ଗୋବିନ୍ଦ ମନ୍ଦିରେ। ଆର୍ ସର୍ବେ ମୋହଛନ୍ତି କୃଷ୍ଣ ମାୟାରେ, ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟ ଦୂତିକା ବିଆୟ ଦୂତିକାକୁ, ଦୂତିକାକୁ ଯେ। ଦେଖି ହରଷ ନନ୍ଦ କୁମାର ଦୂତିକାକୁ ଯେ। ଏ ମା ଗୋ ମା। ମା ପର ପାଞ୍ଚେରା, ଇଟା ରାବିଲା ବଲବୁ ଗୋ ନନା, ଝୁମରୁଛୁ, ନି ଝୁମରି। ଦେଖିଆ, ରାବିଲା ବଲବୁ ଆର୍ ସାଙ୍ଗେ ଧରିକିରି ଯିବୁ। ଆ ଦେଖିଆ, ଦେଖିଆ। କାଣା ଦେଖାବୁ ବସି? ହେ ଦେଖ, ଦେଖ ତ ତାର ବୁଆ ଥୁତନା ଆଡ଼େ ମୁହଁଟା ଥିସି। ଏ ଦେଖ, ଏ ଦେଖ। ଦେଖିଲି? ଦେଖଲି, ଦେଖଲି। କାଣା ଦେଖିଲି? ବାବୁ। ଇଟା ସେ ବାବୁ। ଇଟା, ଇଟା ସେ ବାବୁ। ମା ଗୋ ବାବୁ। ଆର୍ ହରଷ ନନ୍ଦ କୁମାର ତ ବେଲା ବଳେ କଲା। ଆର୍ କେନ୍ତା ସେ ମୁହଁ କାନ ଧୁନ୍ଦରେଇ ଦେଇଛେ, ଆର୍ ଡୁକ୍ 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 ଦେଖୁଛେ। ଡୁକ୍ ଦେଖୁଛେ? ଭିତରେ କାଏଁ ନି ଯା କରେ ରେ ମା? କାଣା କେ ଦେଖୁଛେ? ଯେ ଶାଢ଼ୀ ପଟା ପିନ୍ଧିଥିସି। ହଁ। ହଁ, ତାର କୁଚକେ ଦେଖୁଥିସି। ଇ କୁଚରେ କାଣା ଅଛି, କୁଚକେ ଦେଖୁଛେ? ହେଟା ଷ୍ଟାଇଲ ହେଇକରି ଯେନ ସେଫ୍ଟି ପିନ୍ ଲଗେଇ ହେଇଥିସ। ଆଜିକାଲି ଯେନ୍ ଶାଢ଼ୀ ମିଲୁଛେ, ବିନା ସେଫ୍ଟି ପିନ୍ ରେ ପିନ୍ଧି ହଉଛି କା? ନଥ ଲଗେନ ଖସରି ଯାଉଛି। ତୁମେ କାଁ ହେଲା ଯେ ନଥ ଲଗେନ ଖସରିଲା ଟା ପିନ୍ଧୁଛ? ହେଟା ତ ମାର୍କେଟ ଚାଲିଛେ। ଯେ ଆମରଟା ଗୁଟେ ନୂଆ ମାର୍କେଟ ବସଲା ନ। କାଣା? ଅଖା ବସ୍ତା ଶାଢ଼ୀ। ଅଖା ବସ୍ତା କମ୍ପାନୀ? ହଁ। ଦେବୁ କଣେ ଗୋ, ଥୁଆ କରବି। ହଁ, ଛୁଆ କରବୁ। ଥୁଆ କରବି। ହଁ। ଯେ ହେନ୍ତା ନି, ହଇକି ବାପ ଧନ କଳା କନ୍ନାଇ। ହଇକି ଦିଦି ସୟନୀ। ନା ଗୋ, ତୁମେ ମତେ ଡାକିଦେଲ? ହଁ, ହଁ। ଏତେ ରାତିରେ? ଏତେ ରାତିରେ ମାନେ ଯେତେବେଳେ ମୋର କାମ ପଡବା, ହେତେବେଳେ କେ କେନୁ ଡାକିଦେମି? ଏ ମା, ହେନ୍ତା ହେଲେ ଜାଣ ବି କାମ ଅଛେ, ମତେ ଖୁଲି ଖୁଲା କରି କହ ତିନ। ପିଲା, ତୁଇ ଖୁଲା ଖୁଲି ନି କର, ମୁଇଁ ଆଗ ଖୁଲି ଦେସି। କାଣା ଖୁଲୁଛୁ? ଆଜି ଇଟା ନୂଆଟା ପିନ୍ଧିଛେ। ଏ ମାଗୋ। ମଲା ରେ, ଏ କାଲମୁହାଁ। ଦେଖୁଛୁ କା? ସତେ ଖୁଲିଦେଲା, ଦେଖୁଛୁ? ଇ ସାମାନ ପତର ଖୁଲବାନି ତତେ। ଆତ୍ମା ଭିତରେ ଯେନ୍ଟା ଭାବିଛୁ, ସେଟା ଖୁଲିକିରି କହ ବଇଲି। ଯେ ତମେ ହେନ୍ତା କହେଲ କାଁ? ହଁ, ସେ ବଇନି। ଆଗୋ ବାବୁ, ଆତ୍ମା ଭିତର କଥା ଖୁଲିକିରି କହ ବଇଲ। ଆଗୋ ବାବୁ, ଖୁଲି ଖୁଲା କରି କହ, ବୁଝ। ହଁ, ହେନ୍ତା। ଏ ଭିତରେ ବି ଠିକ ବୁଝିଛେ। ସଧର୍ମିଆଟା ଭିତରେ ନି। ପୁରା ସଧର୍ମିଆ। ଖୁଲି ଦେ ବୋଲେ ଖୁଲି ଦେ ପିଲା। ହେନ୍ତା ନି। ପିଲାକେ ତୁଇ କେରେ, ମୁଇଁ ଭୁର୍ତେ କିରି ପଚରାସି ହେନ୍ତା ହେଲେ। ମାମୁ ଗାଏ, କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। ହେ କାଁ ହେଲା ଯେ କଳା କାହ୍ନୁ? କାଁ ହେଲା ବୋଲି ମୋର୍ ମନଟା ଘାରି ହେଇଯାଉଛି ଜାନିଛୁ ମାମୁ। ମୋରଟା ବି ଘୁରେଇ ହେଇଯାଉଛେ। କାଣା ଘୁରେଇ ହଉଛେ ତୋରଟା? ମୋର୍ ମନ। ମାମୁ ଗୋ, ସତେ ପିଲାକେ ପଚରାମି ତ। ହେ କାଁ ହେଲା ଯେ କଳା କାହ୍ନୁ? ହେ କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ମାମୁ ଗୋ, ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ବାବୁ ଝୁମିଲାନ ଯେନ୍ ବାବୁକେ କହୁଥିଲୁ। ମତେ। କାସେ ବଲମି? ମତେ ପିଲା ବଲବୁ। ଇ ପିଲା ଅଲଗା ଆର୍ ବାବୁ ଅଲଗା। ବାବୁ ମାନଙ୍କର ମେଛା ନାଇଁ ଥିସି, ପିଲା ମାନଙ୍କର ମେଛା ଅଛେ ଦେଖ। ଓଏ ହେ, ମୁଇଁ ମେଛାକେ ଦେଖୁଛେଁ କାଁ? କାଣା ସେ? ମୁଇଁ ତ ସାଇଜକେ ଦେଖୁଛେଁ। ବାବୁ ମାନକୁ ଦେଖବୁ। କାଇଛେ ବାବୁ? ହଏ ରେ, 8-9 ବର୍ଷ ଲେଖେ ନେଉଥିବା ବାବୁ ମାନକୁ ନାଇଁ? ଦେଖୁଛ ଗୋ, ଦେଖୁଛ। ହେନ୍ତା ନାଇଁ ମାମୁଁ ଗୋ, ଇ ପିଲାକେ ଦେଖ ତ, କେଡ଼େ ଦୁଃଖରେ ପଡଲା ଯେ ମୁଇଁ ଘାରି ହେଇଯାଏସି ପିଲାର କଥାବାର୍ତ୍ତା ଜାଣି। ଘାରି ହେଇଯାଉଛି। ମାମୁଁ ଗୋ, ଆଗୋ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ଏ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲେ। ରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗୋ ଦୂତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗାବତାର ସଖୀ କି ଗୋପାଳୁଣୀ ତୁରେ। ଆର୍ କହି ନାଇଁ ରାସ ଯଯାଏ ବସ ଦୂତିକା ଗୋସାୟନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ହଏ କି ସାୟନୀ? ହଏ କି କଳା କାହ୍ନୁ? ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେଁ। ଏ ମା, ତୁମର ମନର କଥା ମତେ କହେବା? ହଁ, ହଁ। କାଣା ଭାବିଛ କି, କାଁ ଅସୁବିଧା ହେଇଛି ଗୋ ବା? ମୁଇଁ ଘୋର ବିପଦରେ ପଡି ଯାଇଛେଁ ଗୋ। ଏ ମା। ଆର୍ ତୁମେ ନି ରକ୍ଷା କଲେ ରକ୍ଷା କବାରି ଆର୍ କେହି ନାଇଁ ନ। ହେ ବିପଦରୁ ମୁଇଁ ନ ରକ୍ଷା କରି ପାରମି? ହଁ, ହଁ। ହଁ, ବିପଦ ପଡଲା ଗୋ ବାବୁ। କାଁ ବିପଦ ପଡଲା ବୋଲଛ? ହଏ, ହଏ। ଦୂତୀ ଗୋ, ଆଜି ମୁଇଁ ଗୁଟେ ବଡ଼ା ବିପଦରେ ପଡି ଯାଇଛେଁ ଗୋ। ଏ ମା ଗୋ ମା। ମତେ ଆଗନୁ କହିଥିନ କିନି। ଆଜି ଦେଖୁ ଦେଖୁ ଦେଲି ଦେଖି। ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଚାନ୍ଦିନୀ ରାତିରେ ଧନ ପାଚନା ନେତି। ଏ ମା। ଯମୁନା ଘାଟ ଥିଲା ହଳଦୀ ମାଖି। ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ଚାନ୍ଦିନୀ ରାତି ଗୋ ଧନ, ଚାନ୍ଦିନୀ ରାତି। ସଜନୀ, ଆଜି ଦେଖୁ ଦେଲୁ ଦେଖି ଦେଖି। ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ଚାନ୍ଦିନୀ ରାତିରେ ଧନ ସୁନ୍ଦରୀ ଲତି। ଯମୁନା ଘାଟେ ଥିଲା ହଳଦୀ ମାଖି। ଯମୁନା ଘାଟେ ଥିଲା ହଳଦୀ ମାଖି ଗୋ ଧନ। ସୁନ୍ଦରୀ ଲତି ଗୋ ଦୂତୀ ପାଚଲା ନଦୀ। ହଇ କି ବାପା? ଆଗୋ ଗୁରି ମୁହେଁ ମାଖେ ପାଉଡର, ଆର୍ ଶାଢ଼ୀ ପିନ୍ଧେ ଲହର ଝପର ଗୋ, ଶାଢ଼ୀ ପିନ୍ଧେ ଲହର ଝପର। ଏ ମା! କେନ୍ତା କରି ଚାଲସି ବି ଶାଢ଼ୀ ପିନ୍ଧିକରି ଜାନିଛ? ଲହର ଝପର ହେଇ ଚାଲି ଯାଉ। ଆଗୋ ବାବୁ, ଏନ୍ତା କରି ଚାଲସି। ହଏ, ଏନ୍ତା କରି ଚାଲସି ଗୋ। ବାପର ବାଉରି। ଲହର। ଲହର ଝପର ବଲେ ରେଡି ବି ନି ଦିଶୁଥାଏ। ଏ ମା। ଜାନଛ? ମା ଗୋ। ଆଗୋ ଗୁରି ମୁହେଁ ମାଖେ ପାଉଡର ଗୋ, ଆର୍ ଶାଢ଼ୀ ପିନ୍ଧେ ଲହର ଝପର ରେ, ଶାଢ଼ୀ ପିନ୍ଧେ ଲହର ଝପର। ଆର୍ ଗୁଟେ କଥା, ଆଗୋ ପାଦେ ମାଖିଥିଲା ଅଲତା, କାଣା କହେମି ଏନ୍ତା ଦିଶୁଥା ରେ, କାଣା କହେମି ଏନ୍ତା ଦିଶୁଥା। ଏ ବା, କେନ୍ତା ଦିଶୁଥା? ଋଷି ମୁନି ନାଗି ପାରନ ଟାକି। ଆମକୁ ଛାଡ଼ି ଦିଅ। ଋଷି ମୁନି ନାଗି ପାରନ ଟାକି ଗୋ ଦୂତୀ। ଚାନ୍ଦିନୀ ରାତି ଗୋ ଦୂତୀ, ଚାନ୍ଦିନୀ ରାତି। ମାମୁଁ, ଦେଖଲୁ ପିଲା କେନ୍ତା କେନ୍ତା କରି ଯେ ସବୁ ଦେଖିଛେ, କେନ୍ତା କରି ଚାଲସି, ହଁ। କାଣା ପିନ୍ଧସି, ହଁ। କାଣା ଖାଇସି। ଏ ବା, ପିଲାକେ ପଚରଉଛୁ କା ରେ ମା? ପିଲା କେନେ କାଣା ଖାଉଛେ, ହଁ। କେନେ କାଣା କରୁଛେ? ବାବୁରେ, ଆମର ବିଶ୍ୱାଳ ସେ ଶିଶୁପୁତ୍ର। ହଁ, ହଁ। ସେ ଆମର କିଶୋର ଆଜ୍ଞାଙ୍କର। ବାବୁରେ। ସେ ଶିଶୁପୁତ୍ରଙ୍କୁ ରାଧାକୃଷ୍ଣ କଟି ପ୍ରମାଣ ଦେଇଥାନ୍ତୁ ନନ୍ଦ। ହରି ବଲ। ଏହିପରି ସେ ଆଜ୍ଞାଙ୍କୁ ମଧ୍ୟ ସେ ମା ଦକ୍ଷିଣକାଳୀ ମା ସୁରେଶ୍ୱରୀ ତାଙ୍କ ଚରଣପଦ୍ମରେ ପୁଷ୍ପବୃଷ୍ଟି କରନ୍ତୁ ନନ୍ଦ। ହରି ବଲ। ସେଇ ଶିଶୁପୁତ୍ରଙ୍କୁ ମା ସରସ୍ୱତୀ ମା ବିଦ୍ୟା ଦେବୀ ବିଦ୍ୟା ବୁଦ୍ଧିରେ ଆଘ ନିଅନ୍ତୁ ନନ୍ଦ। ହରି ବଲ। ଆଉ ଏକ ବାର। ହରି ବଲ। ସଜନୀ। ୱା, ୱା। ଆଉ ଗୋଟେ ଆଜ୍ଞା ମଧ୍ୟ କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହଁ। ଆମର ବିଭୂଚନ୍ଦନ ଆଜ୍ଞା, ସେ ଆଜ୍ଞାଙ୍କୁ ମଧ୍ୟ ମା ଦକ୍ଷିଣକାଳୀ ମା ସୁରେଶ୍ୱରୀ ତାଙ୍କ ହଣ୍ଡ ଘରେ ରଖିଥାନ୍ତୁ ଆନନ୍ଦ ହେବାର। ତାଙ୍କ ଚରଣପଦ୍ମରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ହେବାର। ଆଉ ଏକ ବାର ସଜନୀ ଗୋ, କାଣା ହେଇଥିଲା ଜାଣିଛ କେଁ? କାଣା? ସିଓର କେଁ? ମୋରା ରେ। ଖାଇଦେମି ହେତକେ ଜାନୁଥିବୁ। ଏ ବା, ମୋରା ନାଇଁ। ମୋରା ରେ। ଖାଇଦେମି ହେତକେ ଜାନୁଥିବୁ। ଏ ମା, ତୁମେ ମୋରା ଖାଇଲେ ମୁଇଁ କାର ହେମି? ବେଶ, ବେଶ। ମୋରା ରେ। ଓଏ! ଖାଇଦେମି ହେତକେ ଜାନୁଥିବୁ। ତୋର୍ ଲାଗି। ଯାହା ବି ହଉ, ମୋର୍ ଦିଦି ଏଡ଼େ ବଡ଼ ଅନୁଷ୍ଠାନଟେ କରିଛନ୍, ତାଙ୍କର୍ ଲାଗି ଅଶେଷ ଅଶେଷ ଧନ୍ୟବାଦ। ଯାହା ବି ହଉ, କୁନା ବଗର୍ତ୍ତି ଆଜ୍ଞା ବି ଆଇଛନ୍ ଇ ମହୁଲପଡ଼ା ଗାଁକେ। ବହୁତ ଖୁସି ଲାଗୁଛେ, ବହୁତ ଗର୍ବ ଲାଗୁଛେ। ଆରୁ ଇ ଗୀତଟେ ଗାଏବେ। ମୋରା ରେ। Sure, sure. ଖାଇଦେମି ହେତକେ ଜାନୁଥିବୁ। ଆଜ୍ଞା, ମୁଇଁ କୀର୍ତ୍ତନ ଗାହକଟେ ନାଇଁ ବି ଜାନେ। ସରି ସବକୁ। ବାକି ମୋର୍ ଭାଇ ବଡ଼ ଦାଦା ଅଛନ୍, ଇ ଗୀତଟେ ଗାଇଦେବେ ହେଲା। ମୋରା ରେ ଖାଇଦେମି ହେତକେ ଜାନୁଥିବୁ। ଦାଦା। ଖାଇଦେମି। ସିଓର ଖାଏମା, ସିଓର ଖାଏମା, ମହରା କନା ବିଷ ବି ଖାଏମା। ମା ଗୋ, ତୁଇ କାଁ ଲାଗି ଖାଇ? ଦୁତି ଗୋ, ସଜନୀ, ଆଗୋ ଗାଲେ ଥିଲା ରାଶି ଚିହ୍ନଟେ, ଆର୍ ଭାବୁଥିନି ତତେ ଚୁମାଟେ ଗୋ, ଭାବୁଥିନି ତତେ ଚୁମାଟେ। ହାତ ଧରି କହୁଛେଁ ତତେ, ଆନି ଦେଗା ସେ ରାନୀକେ ରେ, ଆନି ଦେଗା ସେ ଧନକେ। ଉଗ୍ରସେନ ବାବୁ ଅଛେ ରାତି, ଉଗ୍ରସେନ ବାବୁ ଅଛେ ରାତି ଗୋ ଦୁତି। ଚାନ୍ଦିନୀ ରାତି ଗୋ ଧନ, ସୁଦିନୀ ରାତି। ସଜନୀ। ୱେ, ୱେ। ଜାନି ପାରଲ? ବୁଝି ପାରଲି ଯେ ଭାବି ନାଇଁ ପାରଲି ଗୋ ମାମୁ। ସଜନୀ। ୱେ, ୱେ। ସେଇ ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖଲା ବେଲୁ, ହଁ। ମୋର ମନଟା ଠିକ୍ ନାଇଁ ନ, ସେଥିଲାଗି ମୁଇଁ ତମକୁ ଡାକିଛେ, ମୋର ମାଇକେ ଆନି ଦେଇଯିବ ବୋଲି। ଏ ମା, ଆନି ଦେବା ଲାଗି ଡାକି ଦେଇଛ? ହଁ, ହଁ। ମୁଇଁ ଯେ କାଁ କଥା କହେବେ ରେ, ପିଲା ବରଚାର ତାର ଥୁତନାକେ ଦେଖୁଛେ ମାମୁ। ଏ, ଥୁତନାକେ କାଁ ହେଲା ଯେ ଦେଖୁଛୁ? କାଣାକେ ଦେଖସି? ସଜନୀ, ଇନେ କିଛି କହେବା ଲାଗି ତମକୁ ମୁଇଁ ଡାକି କି ମୋର କିଛି ଅଭାବ ବି ନାଇଁ ନ। ମୋର ଅଭାବ ଖାଲି ଅଛେ, ମୋର ମନଟା। ମୋର ମାଇକେ ଖାଜେଇକିରି ଆନିଦେବ ବୋଲିକି ତମକୁ ମୁଇଁ ଡାକିଛେ। ନେ, ନେ, ମୁଇଁ ନାଇଁ ଯାଇପାରେ ରେ ମା। କେନ୍ତା ଯାଇ ନି ପାର? ମୁଇଁ ଏନ୍ତା ଧନ୍ଦା ଛାଡ଼ିଦେନି ନ। କେବନୁ ଛାଡ଼ିଦେଲ? କେବନୁ ବଏଲେ 6 ମାସ ହେଇଗଲାନ। ଏ ବା, 6 ମାସ ହେଇଗଲାନ। ପିଲା। ହଁ। ଦୁତିକେ 6 ମାସ ହେଇଗଲାନ, ଆମେ ନି ଜାନବାର୍ ତାର। ହେଟା କାଣାକେ ଜାନବୁ? ଆର୍ ମାସେ ଅଛେ, ଏନ୍ତା ହେଲେ ପିଠା ମୁଡ଼ା ଖୋଇଯିମା। କାଣ ମୁହାଁ ଥ ତ, ଇ କାମ ଧନ୍ଦା ଛାଡ଼ଲେ ବି କୁନୁଆ ଯାଏସନ୍ ଗାଁ ଗୋ ଘରକେ ଘର। ଆରେ ଦୁତିର କାମ କବାର୍ ଛାଡ଼ବାର୍ 6 ମାସ ହେଇଗଲାନ, ଜାନଛୁ କି ନି? ଦୁତିର କାମ କବାର୍ ଛାଡ଼ବାର୍ 6 ମାସ ହେଇଗଲାନ। ଦୁତିକେ 6 ମାସ ହେଇଗଲାନ। ହାତ ଭକୁଆ। ସଜନୀ, ତୁମେ 6 ମାସ କି ବର୍ଷ ସେ କଥା ଛାଡ଼, ଆଜି ଦିନେ ବାଗରୁ ଯ, ଆର୍ କେଭେ ନାଇଁ ଯିବ। ଯଦି ବି ଗୋ ବା, ହଁ। ହେଲେ ମାଇ ବୋଲୁଛେ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ମାଇ ବୋଲୁଛେ ନାଇଁ ଚଲେ? ନାଇଁ ଚଲେ। କିଏ କହେଲା ନାଇଁ ଚଲେ? ସମସ୍ତେ କହୁଛନ୍ ତ। ଆର୍ ବିନ୍ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନଟି, ଆର୍ ଗଦିଆର ଉପରେ ବାଜି ଗଲା ଗିନି। ବୁଝଲ ତ? ବୁଝଲି, ବୁଝଲି, କାଇଁ? ଆର୍ ବିନ୍ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନନି, ଗଦିଆର ଉପରେ ବାଜି ଗଲା ଗିନି। ଆର୍ ବିନ୍ ମେଘେ କେ ବର୍ଷି ଯାସି ପାନି ମୋର ଦୁତି ନନି, ଗଦିଆର ଉପରେ ବାଜି ଗଲା ଗିନି। କଥା ମାନି ଦୁତି ଯିବ ରାଧାପୁର, ପ୍ରୀତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧାପୁର, ପ୍ରୀତି ଅଛେ ବୋଲି ନାଇଁ କରବ ପର। ପାନି ମୋର୍ ଦୁତି ନନି, ଗଦିଆର ଉପରେ ବାଜି ଗଲା ଗିନି। ପାନି ମୋର୍ ଦୁତି ନନି, ଆର୍ ଗଦିଆର ଉପରେ ବାଜି ଗଲା ଗିନି। ସଜନୀ, ତୁମେ ମାଇ ବସାରେ ଏନ୍ତା କଥା କେନ୍ତା କହୁଛ ବୋଲଛ? ହଏ, ହଏ। ଆରେ ଯୁଗେ ଯୁଗେ ତିନି ପୁରୁଷ ନେଇ ଅବତାର, ଆର୍ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୁତି କର ଗୋ ବିଚାର। ହଏ, ହଏ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହେଇଛୁ, ମୁଇଁ କେନ୍ତା କରି ଭୁଲି ପାରମି କହ? ଭୁଲି ତ ନାଇଁ ହଏ ଯେ, ଜାଣା ହେବା କେ? ନାଇଁ ହଏ। ଆଗେ ତ୍ରେତୟାରେ ବର୍ତ୍ତାଇଥିନି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ବାପା? ଆର୍ ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। କାଁ ସେ ବଲମି? ଆମେ ନାଇଁ ଛୁଁ। ହଏ, ତତେ ଇନକେ ଶୁଇଆ ବଏନି। କାଁ ସେ? ପିଲାର ସାଙ୍ଗେ ଆମେ ଦୁହି ଲୋକ ପତି ଆର୍ ପତ୍ନୀ, ଜାନିଛୁ? ସଜନୀ, ଆଁ? ପତି? ଏଇଟା କେନ୍ ବେଲର କଥା ରେ ଜାନିଛ? କେନ୍ ବେଲର କଥା? ଯେତେବେଲେ ରାବଣକେ ମାରିକିରି ରାମଚନ୍ଦ୍ର ଆଇଲେ, ହଏ, ହଏ। ରାମଚନ୍ଦ୍ରକୁ ବ୍ରହ୍ମ ହତ୍ୟା ଦୋଷ ଲାଗିଥିଲା। ଲାଗିଥିଲା। ରାବଣକେ ଯେତେବେଲେ ମାରି ଦେଇଥିଲେ। ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା ହେଇଛେ? କାଣା? ଟିକେ ଆଗରୁ ଟିକେ ଧରି ଦେସ। ଆଗକୁ ନିଅ। ସଜନୀ, we, we. ଯେତେବେଲେ ରାବଣକେ ମାରିକିରି ରାମଚନ୍ଦ୍ର ଆସିଲେ, ହଁ। ଯେତେବେଲେ ଆସିଛନ୍, ହଏ, ହଏ। ବାବୁରେ, ଏଇ ସମୟରେ ରାମଚନ୍ଦ୍ର ଯେତେବେଲେ ତାଙ୍କ ଗୃହକେ ପ୍ରବେଶ କଲେ, ସେଇ ସମୟରେ ସୀତାକେ ଘରେ ଛାଡ଼ିଦେଲେ, ଆର୍ ରାମଚନ୍ଦ୍ର ନଗ୍ର ବୁଲି ଗଲେ। ଯେତେବେଲେ ନଗ୍ର ବୁଲି ଯାଇଛନ୍, ସଜନୀ, we, we. ଇ ସମୟକେ ଦେଖବ ତ, ଯଦି ନୂଆ ଭୁଆସେନ୍ ଆଇଥିବା ଘରକେ ଯଦି, ତୁଇ କେନ୍ ଆଡ଼ୁ ଯଦି ବେମାର ସେମାର ପଡଲୁ ଆର୍ କେତେ ଦିନ ଯଦି ଘା ଆଇଲୁ ଘରକେ, ବୋଇଲେ ପାଞ୍ଚ ଲୋକ ଦୌଡ଼ି ଆସନ୍ କି ନି, କେନ୍ତା ହେଲୁ ବୋ, କାଁ ହେଲୁ ବୋଲିକି। ସତ୍ କଥା। ଯେତେବେଲେ ସୀତା ଆସିଛନ୍ ସେ ଘରକେ, ଯେତେବେଲେ କି ଗୃହକେ ପ୍ରବେଶ କଲେ, କରିଛନ୍। ଅଯୋଧ୍ୟା ନଗରକେ, ଆଚ୍ଛା, ଆଚ୍ଛା। ସେଇ ସମୟରେ କାଣା କଲେ, ତାଙ୍କର ଦେରେନ ଜେଠେନ ଇତ୍ୟାଦି ଆସିକରି, ନାଲୋ, ତମକୁ ରାବଣ କେନେ ନେଇକି ରଖିଥିଲା? ଅମକା ଢିମକା ନା ଚାନ୍ଦି ବ୍ରହ୍ମଣ ସେ କହେଲା। କହେଲା ଯେ ରାବଣ ସତେ କାରେ 10ଟା ମୁଡ୍, କେନ୍ତା ଦିଶୁଥିଲା ସେ ରାବଣ? ସବେ ତ 10 ମୁଡିଆ, 10 ମୁଡିଆ। 10 ମୁଡିଆ, 10 ମୁଡିଆ ବସନ୍। କେନ୍ତା ଦିଶୁଥିଲା ହୋ ବୋଇଲେ। ମୁଇଁ ତ ନାଇଁ ଦେଖି ରାବଣକେ। ହଁ। ସୀତା କେବେ ବି ରାବଣକେ ନି ଦେଖିର ମୁହଁ। ଇମା ନାଇଁ ଦେଖିକିରି କେନ୍ତା କରି ଗଲା ଗୋ? ଯେତେବେଲକେ ରାବଣ ତାର ସେ ଜାନୁବକରେ ଯେତେବେଳେ ନଉଥିଲା ଉପରେ, ହଏ, ହଏ, ହଏ। ଉପରେ ଉପରେ ଯାଉଥିଲେ। ଯାଉଥିଲେ। ଏଁ? ହଏ। ସେଇ ସମୟରେ କାଣା ହେଲା, ସମୁଦ୍ର ପାର ହେବାକେ ଯାଉଥିଲେ, ସମୁଦ୍ର ଭିତରେ ଦେଖଲା। ଆଚ୍ଛା, ଆଚ୍ଛା, ଆଚ୍ଛା। ସୀତା ମୁଡ୍ ଗାଜିକିରି ନାଇଁ ବଇଥନ୍ କିନି? ମୁଡ୍ ଗାରିକିରି। ହଁ, ହଁ। ଆର୍ ତାକର ମୁହଁକେ ନାଇଁ ଦେଖି ବଲ। ବୋଲେ ସେ ଛାଁ ଯେନ୍ ପଡିଥିଲା, ରାବଣ 10ଟା ମୁଣ୍ଡ ସେନେ ଦେଖିଥିଲେ। ସେ ପାନ୍ ଭିତରେ। ହଁ, ହଁ। ଇଟା ଯେନ୍ତା ଆମର ଛାଁ ପଡିଛେ ବଲ। ତ ଯେତେବେଲେ ରାମଚନ୍ଦ୍ର ରାବଣକେ ମାରିକିରି ଘରକେ ଆଇସନ୍, ଏଇ ସମୟରେ କାଣା କଲା ବାବୁ? ଗୋଟେ ଚଖରି ଧଇଲେ ସୀତା, ଆର୍ ରାବଣ 10ଟା ମୁଡ୍ ପୁରା କାଟିଦେଲେ। ଚିତ୍ର। ଚିତ୍ର ବନେଇଦେଲେ। ଓହୋ। ଏଇ ସମୟରେ ରାମଚନ୍ଦ୍ର ନଗ୍ର ବୁଲି ଯାଇଛନ୍। ରାମଚନ୍ଦ୍ର ସିଆଡୁ ଫିରଲେ, ଦେଖିଦେଲେ ଯେ ମେଟେଇ ନି ପାରଲେ ନ ସୀତା। ହଏ ଗୋ, ହେଡ଼କି ଆକାରୁ 10ଟା ମୁଡ୍। ସଡ଼ନ ରାମଚନ୍ଦ୍ର ପଲେଇ ଆଇଲେ ବୋଲେ ମେଟେଇ ପାରବେ କା? ନାଇଁ ପାରେ। ଦେଖିଦେଲେ ଯେ ଚିତ୍ର କଟା ହେଇଛେ ରାବଣ। ରାବଣଟା। ଏ ହେ। ଏନ୍ତା ଅଛେ କଥା, ହଁ। ଇ ବିଟପି ନାରୀକେ ଆର୍ ମୁଇଁ ନି ରଖେ ବୋଇଲେ। ନି ରଖେ। ତେଣୁକରି ଲକ୍ଷ୍ମଣଙ୍କୁ କହିଲେ, ହଁ। ନେଇକିରି ବନେ ଛାଡ଼ିଦେ। ଛାଡ଼ିଦେ। ତ ବ୍ରହ୍ମହତ୍ୟା ଦୋଷ ଲାଗିଛେ ରାମଚନ୍ଦ୍ରଙ୍କୁ। ଲାଗିଛେ, ଲାଗିଛେ। କେନ୍ତା କରବେ? କେନ୍ତା କରବେ? ସ୍ତ୍ରୀ ଗୁଟେ ନି ହେଲେ ତ ପୂଜାରେ ନି ବୋଇଲେ ସେ ପୂଜା ନାଇଁ ହୁଏ, ଯଜ୍ଞ ନି ହୁଏ। ନାଇଁ ହୁଏ ଗୋ ବାବୁ। ତେଣୁକରି ଅଷ୍ଟ ଋଷି ମିଶଲେ, ହଁ। ଆର୍ ରାମଚନ୍ଦ୍ରକେ କହିଲେ, କାଁ ବୋଲି? ତୁମେ ଗୁଟେ କାମ କର, ସୁବର୍ଣ୍ଣ ଅନେ କର। ହଁ। ସେ ମିଥିଲ୍ୟା ରାଜ୍ୟରୁ ସୁବର୍ଣ୍ଣ ଆନଲେ, ହଁ। ସୁବର୍ଣ୍ଣ ପିତୁଳା ଗୁଟେ ନିର୍ମାଣ କଲେ, ହଁ। ତାହାକେ ଜୀବନ୍ୟାସ ମନ୍ତ୍ର ଦେଲେ, ହଁ। ଆର୍ ସୁବର୍ଣ୍ଣ ସୀତା ନାଁ ଦେଲେ, ରାମଚନ୍ଦ୍ର ବିବାହ ହେଲେ, ଆର୍ ସେ ଯଜ୍ଞକେ ଶେଷ କରିଛେ। ଯେ ସେ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ ଯେ, କାଁ ବୋଲି? ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେବ, ହଁ। ଆର୍ ରାଧାକୃଷ୍ଣଙ୍କର ସେବା କରବ ବୋଲି। ବୋଲେ ସେଇ ସୁବର୍ଣ୍ଣ ସୀତା ହଉଛ ତମେ। ହଁ, ସେ ଦୂତୀ ହଉଛେ ମୁଇଁ। ହଁ। ଖାଲି ସେବା କରୁଥିମି ଆର୍ ରନ୍ଧା ବଢା ଖର୍ସି ଝଗଡା ପକାପୁକି କିଛି ନାଇଁ କାଁ ଗୋ ବାବୁ? ଆଁ? ଆର୍ ରନ୍ଧା ବଢା କିଛି ନାଇଁ କରେ। ଆଁ? ଆଁ? ଇଟା ସେ ସୁବର୍ଣ୍ଣ ସୀତା ଦୂତୀ ରୂପରେ ଜନ୍ମ ହେଇଛନ୍। ଏ ହେ। ଇଟାକୁ ବୋଲେ ମୁଇଁ ବନେ ଦିନୁ ଚିହ୍ନଲି ନ ଗୋ। କେନ୍ତା? କେନ୍ତା ବୋଲେ ଆଜି ଗାଡି ଉପରୁ ଉତରିତେ ସାରନ। ବାବୁରେ, ସଖା, ତାହେଲେ କାଣା ହେଇଛି ଜାଣିଛ କାଁ? ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସାଧ୍ୟ ଯୋଗ କଲା ହେ ଦୁନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅସାଧ୍ୟ ଯୋଗ କଲା ହେ ଦୁନିଆ ବର। ଭାଗବତ ଜାଣିବ ଦୂତୀ ନଦୀ, ଗଳାରୁ ପୁରା ବାଜି ଗଲା ଗିନି। ଆର୍ ଗଳିଆର ପୁରା ବାଜି ଗଲା ଗିନି। ହେ କି ସଜନୀ? ହଏ କି ବାପା? ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ଏହି ଜଗତେ। ଜଗତେ। ଆମେ ତ ଯୁଗକେ ଯୁଗ ଅବତାର ନେଇକରି ଜନ୍ମ ହଉଛୁଁ। ଆଚ୍ଛା। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନାଇଁ ଯା ବୋଲିକରି? ଚିନ୍ତା ନାଇଁ କରେ ଗା ବାବା, କଥା କହେସ ଯେ। କେନ୍ତା? ହଏ ଗୋ, କେବେ କେବେ କାଁ କାଁ ଅବତାର ହେଇଛ ସେ କଥା ଛାଡ଼। ହେ ପୂର୍ବର କଥା ପୂର୍ବେ ଗଲା, ଏସରର କଥା ସ୍ଥିର କର। ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ଏଁ? ଯଦି କୃଷ୍ଣଚନ୍ଦ୍ର ଭଗବାନ କି କାଣା ତୁମେ? କାଁ ହେଲା ଯେ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥାନ୍ତ, ଭଲ କଥାଟେ, ଅଏନ କଥାଟେ, ସୁନ୍ଦର କଥାଟେ କହେତ। ନାଇଁ, ଉଲ୍ଟା କହୁଛ, ମୋର ମାଇ ଲାଗି ମରି ଯିମି, ବିଷ ଖାଇମି, ମରା ଖାଇମି, ଉଚକି ହେମି, ବୁଡ଼ି ମରମି। ଏ ତୁମେ କାଣା କହେବା ଲାଗି ଚାହୁଁଛ? ମୁଇଁ କାଣା କହେବା ଲାଗି ଚାହୁଁଛେଁ? ହଏ, ହଏ। ମାମୁ, ଆ ତ ସୁନିଆ କାଣା କହେବା ଲାଗି ଚାହୁଁଛନ୍ ବୋଲୁଛନ୍ ଦେଖ ତ। କହିଦେ, କହିଦେ। କହିଦେସି ନାଇଁ କାଁ? ଆଗା ନୀଳମଣି ନୀଳମାଧଇ ଗୋ, ହେ କଳା କାନୁ ନୀଳମାଧଇ। ଯାଇଥିଲା ନୁ ଆଜି, କାଁ କହେସି? ବାରମ୍ବାର ଦୁତି ବୁଢା ବୁଢୀ ହେଲେ ନ, ହଁ। ଆର୍ କିଛି ନି ନ ଦିହେ, ଖାଲି ଠାଟ। ସମଲେଇ ପାରବା କା ବୋଲି। ସମଲେଇ ପାରୁଛେ। ଦୁତି ଖାଲି ଠାଟ ନ, ଆର୍ କିଛି ନି ନ। ଆର୍ କାଣା ଅଛେ କାଁ? ବାଟ ବି ନାଇଁ। ଆ ଦେଖ, ଆର୍ କାଣା ଅଛେ କାଁ ଦେଖ, ଦେଖୁଛୁ? ନାଇଁ ନ, କିଛି ନି ନ। ବ୍ଲାଉଜ ପରା ଗଲି ବସଲା ନ। ଆର୍ ଗଲି ଯିବା, ମୁଇଁ ତ ଇଟା ଏଡ଼କି ହେବା ତ ଚାହିଁଛେ। ଯେ ମାମୁ ଗୋ, ମତେ ଧୀରେ ଧୀରେ ଟିକେ ନେବୁ। ହଁ। ତୁଇ ଠେଙ୍ଗ ଠେଙ୍ଗୁଆ ଅଛୁ ବୋଲି ହେନ୍ତା ଛୁଆ ପିଲାର ମା ବୁଆ ହେଲୁ ବୋଲେ ତୁଇ ବି ଝଡ଼ି ଯିବୁ ଚିନ୍ତା କରି କରି। ଠେଙ୍ଗୁଆ ଅଛେ ବୋଲି ହେଥିର୍ ଲାଗି ଦବଡ଼ୁଛେ। ହେନ୍ତା ନାଇଁ ମାମୁ ଗୋ। ହଁ। ପିଲାକେ ପଚରାସି ନି କେଁ? ପଚରେଇ ଦେ, ପଚରେଇ ଦେ। ଆଗୋ ନୀଲମଣି ନୀଲମାଧଇ ଗୋ, ହେ କଳା କାହ୍ନୁ ନୀଳମାଧଇ। ମାମୁଁ ବେ, ଆଗୋ ନୀଲମଣି ନୀଳମାଧଇ, କଳା କାହ୍ନୁ ନୀଳମାଧଇ। ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ମାମୁଁ ବେ। ଓହୋ। ମୁଇଁ ପଲାନୁ କାଁ ବୋଲଥୁନି? କାଁ ପଲାନୁ? କାଣା ପଚରାମି ଜାନିଛୁ ତେ? ମାମୁଁ ଗେ, ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ? ଆରି କଥା ଗୋଟିକ ବୁଝାଇ କହିଲେ। ମାମୁଁ ଗେ, ଆରି କଥା ଗୋଟିକ ବୁଝାଇ କହିଲେ। କେନ୍ତା କରମି ଜାନଛୁ? ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଲମଣି ନୀଳମାଧଇ ଗୋ, କଳା କାହ୍ନୁ ନୀଳମାଧଇ। ବାବୁ ଗା, ଇ କଥାବାର୍ତ୍ତା ମତେ ବୁଝେଇକିରି କହେଲା ବଏଲେ, ମୁଇଁ ବି ଯିମି ରାଧାକେ ବୁଝେଇ ସୁଝେଇକିରି କହେମି ନା ଗୋ ମାମୁଁ। ମାମୁଁ। ବାବୁ, ତୁମେ ତ ରାଧାକେ ମାଇ ବୋଲୁଛ, ତୁମର ମାଇକେ ତୁମେ କେନ୍ତା କରି ଭଲ ପାଉଛ? ଇଟା ଦୁନିଆର ନୀତି ନିୟମ କାଁ? ଦୁନିଆରେ ତୁମକୁ କାଁ ବୋଲବେ? ଇଟା ଲୋକ ଲାଜୁଜନା କଥା। ଇ କଥା ତୁମେ କେନ୍ତା କରି କହୁଛ ବୋଲୁଛ? ବାବୁରେ, କଥା ଥି ଅଛେ। କାଣା କଥା ଥି ଅଛେ ଜାନଛୁ? ଆହା ଖେଳରେ ଖେଳିଲା କି ସପତ ସିନ୍ଧୁ ସୁଖେ। ରବିର କିରଣ କାହିଁ ବରପତ୍ରେ ଲୁଚେ। ଆହା ପାଦର ନାପିଲା କି ବ୍ରହ୍ମାଣ୍ଡ ହେବ କଳି। ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲେ ସମୁଦ୍ର। ଯଦି ସମୁଦ୍ରର ପାନିକେ ଦେଖ ତ ଟୁଲୁ ମୋଟରଟେ ଯାଇକିରି ବସଉଛନ୍ ଯେ। ଟୁଲୁ ମିଶେ ନାଇଁ ପୁଡ଼ି ଯା। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ଆଚ୍ଛା। ରବି ମାନେ ହେଲେ ଯେ ସୂର୍ଯ୍ୟ। ହଁ। ହେ ସୂର୍ଯ୍ୟ ଉଦଲା ବେଲକେ ଦୁତି ବରପତ୍ରଟେ ଛିଡଉଛନ୍ ରେ ସୂର୍ଯ୍ୟ ରହି ଯାଉଛ। ସାଡେ ଟୁଡା ପାନି ଚାପି ଆରାନ କୁମୁନା ବସଉଛ। ହଁ। ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ହଁ। ପାଦରେ ନାପିଲେ କି ବ୍ରହ୍ମାଣ୍ଡ ହୁଏ କଳି। ହଁ। ଏଡ଼େ ପୃଥିବୀ ସଂସାରକେ ଚାଲି ଚାଲି କରି ସରେଇଦେମି ବୋଲଛ। ସରେଇଦେମି ବୋଲଛ। ପିମ୍ପୁଡ଼ିର ବଳେ କି ପର୍ବତ ହୁଏ ଟାଳି। ପିମ୍ପୁଡ଼ି ମାନେ ହେଲେ ଚାଟି। ଚାଟି ଦେଖ ତ ପର୍ବତକେ ଟେକିକରି ଫିକି ଦେଇ ବୋଲଛନ୍। ଆଗେ ତମେ କହେଲେ ହେନ୍ତା ବୋଲିକରି କାଁ ଲାଭଟା ଦେବା? ମୋର୍ ମାଇକେ ଭଲ ପାଏ କି ଯାହାକେ ଭଲ ପାଏ କି ଯାହାକେ ଯେନ୍ତା କରେ, ତମର କାଁ ଯାଉଛି? ହଏ ଗୋ, ଯାହିଁ ଦେଖଲେ ହୁଲାଜାରି ହେଇଯାଉଛି ଯେ। କାଁ ବୋଲଛ? କାଁ ବୋଲଛ? ଦେଖ ରେ, ରଜା ଘର ପିଲା, ହେ ତାର ବୁଆ ମା କେନ୍ତା ମାଇ ବୋଲୁଛେ, କେନ୍ତା କଥାବାର୍ତ୍ତା କହୁଛେ, ବିଷ ଖାଇଦେମି ମରା। ଆଚ୍ଛା, ହଉ, କହିଦେଲେ ତୁମେ ଯିବ? କହିଦେଲେ ଯିମି। ସତେ ଯିବ? ବିଶ୍ୱାସ କର ବା। ଆଗ ଏତେ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି, ଶୁଣ ଦୂତିକା। ଆଗ ରାଧା ଜନ୍ମିଥିଲେ ରାଇ ନାମରେ, ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ, ଆମ୍ଭେ ପତି ପତ୍ନୀ ଜାଣ। ହଁ, ଦୂତୀ ଗୋ, ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। କାଁ ବୋଲି? ଆଗ ଯୁଗର ଶେଷରେ ଗୋ ରାଇ କହୁଛନ୍ତି। ଆଚ୍ଛା, ଆଚ୍ଛା, ଆଚ୍ଛା। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କୃପା ଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାଙ୍କର ନାମ ଥିଲା ରାଇ, ରାଇ। କୃଷ୍ଣଙ୍କର ନାମ ଥିଲା ଇଏ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିଲୁ। ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, ହଁ। ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଗୁଟେ କଥାଟେ ଲୁକେଇଛ ବୋଇଲେ। କାଣା? ଆଗ ଚର୍ଚ୍ଚା ହୋଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ହଁ। ଆଗ ଚର୍ଚ୍ଚା ହୋଇନା ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଛନ୍ଦ କନୁ? ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ରାଇ କହିଲେ ଚୁରା ପିରତି। କେ ମା? ଆଗ ରାଇ କହିଲେ ଚୁରା ପିରତି। ହଁ, ହଁ। କେଉଁ ପ୍ରକାର ନ କହିଲା ଶ୍ରୀପତି ଯେ, ମୁଁ କହିଲି ଶୁଣ ସଖୀ। କାଁ ବୋଇଲେ? ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। କେବେ, କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ କେବେ ଚୁରା ପ୍ରୀତି ନୁହେଁ। କେବେ ନାଇଁ। ଦୂତିକା ଗୋ ସଜନୀରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ ଗୋ ଦୂତିକାରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତୀ ଗୋ। ୱେ, ୱେ। ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନି ଥାଏ। ହଏ, ହଏ, ହଏ। ରାଇ ବୋଇଲେ ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ପ୍ରଭୁ ମତେ ଚୁରା ପ୍ରୀତି କଥା ନି କହେଲେ ବୋଇଲେ। ଆଚ୍ଛା, ଆଚ୍ଛା। ମୁଇଁ ବୋଇନି ଲୋ ରାଇ, ହଁ। ଇ ସ୍ୱାମୀ ସ୍ତ୍ରୀ ମାନ୍ୟରେ କେଭେ ଚୁରା ପ୍ରୀତି ନି ଥାଏ। କେବେ, କେବେ ନାଇଁ। ଖୁଲମ ଖୁଲା ପ୍ରୀତି ଥିସି। ହଏ, ହଏ। ହେଲେ ଚୁରା ପ୍ରୀତି କାହାକେ କୁହାଯାଏସି? କେନ୍ତାକେ କହେସନ୍? ଚୁରା ପ୍ରୀତି କେନ୍ତାକେ କହେସନ୍ କହ ତ ମତେ? କେନ୍ତାକେ ବୋଲୁଛ? ହଏ। କାକେ ବଡ଼ମା ବୋଲୁଥିବ, କାକେ ନନା ବୋଲୁଥିବ, କାକେ ସୁରମା ବୋଲୁଥିବ, କାକେ ଦେଢ଼ ଶାଶ ବୋଲୁଥିବ, କାକେ ଆଇ ଶାଶ ବୋଲୁଥିବ, କାକେ ମାଇ ବୋଲୁଥିବ। ଜେର ତ, ଇଟା ହଉଛେ ଦୂରତା ମାନ୍ୟ କଥା ବ୍ୟବହାର। ଦୂରତା ମାନ୍ୟରେ ଛି ଛି ଥୁ ଥୁ ନି କଲେ ଚୁରା ପ୍ରୀତି ନି ହୁଏ। କେବେ କେବେ ନାଇଁ। ବୁଝି ପାରଲ? ଛି ରେ, ଇଟାକେ କାଁ ବସି ଏନ୍ତା କରୁଛେ ଗା, ଏନ୍ତା ଭାବୁଛେ ଗା ବୋଲିକି। କେନ୍ତାଟା ମରି ଯାତା ବୋଲେ ତା ପଟରଟା ହିଁ ମରତା ହେ ଗଛ। ବେ। ରାଇ ବୋଇଲେ, ପ୍ରଭୁ, ଏନ୍ତା ଚୁରା ପ୍ରୀତି ଘା କରି ଦେଖତା କାଁ ବୋଇଲି। ଏ ମା, ତମକୁ କହେଲେ ଡାଇରେକ୍ଟ? ମତେ କହେଲେ। ମା ଗୋ, ତୁମେ କାଁ ବୋଇଲ? ମୁଇଁ ହଁ କଲି। ହଁ କରିଥିବ, ମୁଇଁ ଜାନି। ହେଲେ ଇ ଯୁଗେ ନି ହୁଏ। କେନ୍ ଯୁଗେ ସେ? କେନ୍ ଯୁଗେ ହେବା? ହଏ। ଆଗ ଶୁଭଗୁପ୍ତ ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘମାଇ ଭଣଜା। ହଏ, ହଏ। ଆଗ ଶୁଭଗୁପ୍ତ ପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘମାଇ ଭଣଜା। ଏ ମା। ଚୁରା ପିରତି ହେବ ବର ମଜା। ଏ ଗୋପ ସିନା ଜାଣିବେ ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣୁ। ହଏ, ହଏ। ଆରେ ଗୋପଲ ଲୋକାନ ଜାନଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ସତ୍ କଥା। ରାଧା କୃଷ୍ଣ ସ୍ତ୍ରୀ ପୁରୁଷ। ଓହୋ, ସ୍ତ୍ରୀ ପୁରୁଷ ବୋଇଲେ ମାମୁଁ, ମାଝି ମୁନଷ ପରା ରାଧା ଆର୍ କୃଷ୍ଣ। ହେ ଦେଖ ତ। ଆମେ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରୁ ଜବାବ କରିକିରି ସୁବାହୁ ତାପରେ ଆମେ ଜନ୍ମ ହେଇଛୁ। ହେତୁ ଲାଗି ଆମେ ମାଇ ବସି, ମାଇ ନି ବୋଇଲେ ତ ଚୁରା ପ୍ରୀତି ନି ହୁଏ ନା। ହେଲେ ଭାବ ହେଟା ମାଇ ଭଞ୍ଜା ନୁହେଁ, ଆମେ ସ୍ତ୍ରୀ ପୁରୁଷ। ଲୋକେ ଦେଖାନିଆ ଆମେ ମାଇ ଭଞ୍ଜା ଖାଲି ହେସୁ। ହେଟା ଖଞ୍ଜା ଖୁପା ମାଇ ନି ବୋଲବ। ହଏ, ହଏ। ନା ଗୋ। ଆଗ ଗୋପ ସିନା ଜାଣିବେ ମାଇ ଭଣଜା ଗୋ, ଆମ୍ଭେ ପତି ପତ୍ନୀ ଜାଣ। ଆଗ ବିଧାତା ଲେଖନ କେ କରିବ ଆନ। ଆଗ ବିଧାତା ଲେଖନ କେ କରିବ ଆନ। ଆଚ୍ଛା, ଆଚ୍ଛା, ଆଚ୍ଛା। ଭଣେ ଅଧମ ବିପିନ ସଜନୀ ରେ, ରାଧା ଠାରେ ମୋର ମନ ଗୋ। ସଜନୀ। ତାହେଲେ ତୁମେ ଯେନ୍ଟା ପଚରେଇଥିଲ, ମୁଇଁ ତ କହିଦେନି। କହିଦେଲା। ତାହେଲେ ତୁମେ ଜଗେ ମୋର୍ ମାଇକେ ଆନିଦେବ। ଆଗୋ ବାବୁ, ବାବୁ। ଆଜି ନ ଯିମି। ଆଜି ନ, ଏବେ ନ ଯିବ। ଏ ମା। ହଁ। ମାମୁ, ଆ ଇଆଡ଼େ ଆ। କାଣା ଗୋ? ଇ ମୋର୍ ସାଙ୍ଗେ ଘାତି ବି ଯାଇ ପାରତୁ ଘାତି, ଯଦି ହଁ କରତୁ ବେଲେ, ହଁ। ମୁଇଁ ପିଲା ନେ ହଁ କରିଦେତି। ମୁଇଁ ଯିମି। ସଜନୀ, ଏ ଘାଏ ଯ ମୋର କନକ ଚପା। ଇ ମୋର ମନି କର ଗିଲା ରେ ଘାଏ ଯ। ମା ଗୋ, ଗିଲା ବୋଲେ କାଣା ଗୋ ବା? ମୋର ମନ କେ ଦୁଃଖ ନି କର ବୁଝ। ମା ଗୋ, ଏ ବୁଆ କଦା ବୁବା ନି କର। ମୋର ମନ ଦୁଃଖ ହେଇଗଲେ ସଜନୀ, ତମର କାଣା କାଣା ହେଇଯିବ। ତୁଇ ବି ମରା ଖାଇବୁ କା, ନାଇଁ ଖାଇବୁ? ନାଇଁ, ମୁଇଁ ଜହର ଖାଇବି, ଜହର। ଏ ଘାଏ ଯ ମୋର କନକ ଚପା, ଇ ମୋର ମନ ନେଇ କର ଗିଲା ରେ ଘାଏ ଯ। ଆଗ ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। କରିଅଛେ ଗଲା ମାଲା ରେ ଘାଏ ଯ। ମୁଇଁ କଥାରେ ଯ ମୋର କନକ ଚପା, ମୋର ମନ ନେଇ କର ଗିଲା ରେ ଘାଏ ଯ। ଆଗ ରେଡ଼ି ଝୁମ ଝୁମ ପାରି ପାୟଲ, ଆଖିର କୋୟଲ ଛଟା, ଚିକି ମରା ଦେହି ଡୋଲୁ ଡାଉଲୁ, ପାଦେ ଲଗେଇଛେ ଅଲତା। ରେଡ଼ି ଝୁମ ଝୁମ ପାରି ପାୟଲ, ଆଖିର କୋୟଲ ଛଟା, ଚିକି ମରା ଦେହି ଡୋଲୁ ଡାଉଲୁ, ପାଦେ ଲଗେଇଛେ ଅଲତା। ଟିକେ ସ୍ୱର କହେ ଝା ଝା କରି, ଟିକେ ସ୍ୱର କହେ ଝା ଝା କରି, ଟିକେ ସ୍ୱର କହେ ଝା ଝା କରି। ଏକ ମୁହାଁ ହେଇଯ, ସିଧା ଯିବ ବାଟେ ବାଟେ। ଏ ନାଇଁ ଗଲେ ଜୀବନ ଗଲା ରେ ଘାଏ ଯ। ଏଥରେ ଯ ମୋର କନକ ଚପା, ମୋର ମନ ନାଇଁ କର ଗିଲା ରେ ଘାଏ ଯ। ବାବୁ, ଏନ୍ତା ଦୁତିକେ ଡାକଲେ ପୁଷାସି। ହୟ ହୋ। ଯାହା ବି ହଉ, ଗୁଟେ ପଦେ, ଗୁଟେ ପଦ କହୁନ୍ ସାର୍। କାଁ ହେଲା? ତୁଇ ଏକ ମୁହାଁ ହେଇଯା ବଏଲୁ କିନି? ହଁ। ମୁଇଁ ଥୁତନା ଟେକିକିରି ଯାଉଥିନି। ହଁ। ସିଆଡୁ ବୁଢ଼ାଟେ କୁଦେଇ ଆନଲା ଯେ ପଲେଇ ଆଇନି। ନାଇଁ, ନାଇଁ। ବୁଢ଼ାକେ ତ, ବୁଢ଼ୀକେ ତ ବୁଢ଼ା କୁଦାବା ବାଧ୍ୟ। ବୁଢ଼ା କୁଦଉ କି ଯେ ବି କୁଦଉ, କାଲ ମୁହାଁ ଭୂତ ମିତାନ ଦିଶୁଥା ଜାନିଛୁ? ଭୂତ? ତୁଇ ବି ତ ଭୂତନୀ ରଙ୍ଗ ଦିଶୁଛୁ। ଯେ ଆମେ ଭୁତଲି, ଭୁତଲି। ଯେ ମାମୁ, ହେନ୍ତାଟେ ଗୁଟେ ପାତଲା ମୁଡ଼ିଆଟା ଗୁଟେ। ଯେ ସଜନୀ, ଠିକ୍ ଅଛେ, ହେଥିରେ କାଣା ଅଛେ? ମୁଇଁ ଯେ କେଡ଼େ ଆଶା କରିଥିଲି ଗଲେ ରେ ବୋଲଛେ। ଯେ ତାହେଲେ ତୁମେ ଖାଇଛ? ଯେ ଯେହେତୁ ଫିରି ଆଇଲି, ହଁ। ମୁଇଁ ଜାଣା ବେଲେ ତାଣା ଦେଇ ପାରବ? ତୁମେ ଜାଣା ବଲବ ତାଣା ଦେବା ଲାଗି ଆମେ ରାଜି ଅଛୁ। ମୁଇଁ ଜାଣା ବେଲେ ତାଣା ଦେବ? ହଁ। ଲେଖିକିରି ଦେମି କି କହିଦେମି? ଗୁଟେ କାମ କର, ମତେ ଲେଖିକରି ଦିଅ। ହେନ୍ତା ହେଲେ ଲେଖିକିରି ଦଉଛେ। ହଁ, ହଁ। ଲେଖି ଦେ, ଲେଖି ଦେ। ଆଗ ବାଦଲର ବାପା। ହଁ ଗୋ, ବାଦଲର ମା। ଦିଅ ତ ମୋର ଲେଖଲାଟା। ଆଗ ବିହା ହେଲା ନା? ନାଇଁ ଗୋ, ଆଗ ବାପା ହେଇଗନି, ପଛ ବିହା। ହଁ, ନାଇଁ ବିହା ହେଇକରି ଭିତରେ ବାପା ହେଇ। କିଏ ହେଲେ ବିହା ହେଲା ନ କାଁ ବଲବା ଦେଖ। ଆତେ ଧର। ଇଟା ଜାଣେ ଜାଣେ ଲେଖା ହେଇଛି, ତାଣା ତାଣା ଦେବ। ପିଲା, ଲିସ୍ କି ତାର ଲୁସା ଇଟା ବୋ? ଇଟା, ଇଟା ଲୁସା ଇଟା। ଲିଷ୍ଟ ହେଇଛେ ରେ ପିଲା। ତଲେ ଶୁଇବୁ କାଁ ସାକୁର ପାକୁର ନା ଗୋ ମାମୁ। ଏଡ଼କି ଲିଷ୍ଟ। ଏଡ଼କି ରାଧା କେନ୍ତା କରି ନାଇଁ ବଇଲି? ତୁଇ ଅଛେ ଚଟିଆ ଏଡ଼କିଟେ। ଆ ତ କଟି ହେମା। ଚଟିଆ ବସି ମତେ। ଚଟିଆ ନା କାଁ ମନେ କଟି, ମୁଇଁ ତ ବୁଢ଼ୀ ବୁଢ଼ା ଲୋକ ଦେଖୁଛୁ, ମତେ ଫୁଟକଲ ଛତି ବୋଲୁଛୁ। କାଁ ଛତି ସେ ତୁଇ ନି ହେଲେ? ଫୁଟକଲ ଛତି। ଆସ ଇଆଡ଼େ ଆସ। ଯେ ସଜନୀ, ଇ ଲିଷ୍ଟ ସବୁ ଇଟା ଆନିଦେଲେ? ସବୁ, ସବୁ ଆନିଦେବୁ ହେଟା। ମହା ମୁସ୍କିଲ ହେଲା ବୋଲ। ଆର୍ କେନ୍ତା କରବୁ? ଠିକ ଅଛେ, ତାହେଲେ ତୁମେ ଯ। କେନେ ଥିବା? ମୁଇଁ କେନେ ଥିମି କହ ତ? କେନେ? ଏ ତୁମେ ନାଇଁ କଲେ ନାଇଁ ଚଲେ। ହେ ଗୋ, ମୁଇଁ ତ ଯାଉଅଛେ କଲେ କଲେ। ତୁମେ ନାଇଁ କଲେ ନାଇଁ ଚଲେ ଗୋ। ଦୁତି ମୁଇଁ ବସିଥିମି ଯମୁନାର କୂଲେ। ମୁଇଁ ତ ବସିଥିମି ଯମୁନାର କୂଲେ ଗୋ ରାନୀ। ହେନେ ଯଦି ନାଇଁ ଭେଟବ, ମୁଇଁ ତ ବସିଥିମି କଦମ ତଲେ। ଆରେ ଯଦି ବି ବାଇ ଚାନ୍ସ କଦମ ତଲେ ମତେ ନାଇଁ ଦେଖବ, ହେ କଦମ ଗଛର ଟିପିକେ ନି ହାକବ, ଚଢ଼ି ଯାଇଥିସି ଆର୍ ତୁମ ପରି ବଇଥିସି। କଦମ ଗଛର ଟିପିକେ ଦେଖବ। ଏ ତୁମେ ନାଇଁ କଲେ ନାଇଁ ଚଲେ, ତୁମେ ନାଇଁ କଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ। ମୋର୍ ମାଇକି ବୋଲେ ରେ ଗଲେ, ମୁଇଁ ତ ବସିଥିମି କଦମ ତଲେ ଗୋ ଦୁତି, ହେ ମୋର୍ ମାଇକି ବୋଲେ ରେ ଗଲେ। ଏନ୍ତା କରିଦେଲି, ଇଆଡ଼କି ଥୁତଲା କଲା ଗୋ। ଏନ୍ତା କରୁଛେ ସେ। ଇଏ ମା, କାଁ ବୋଲଛୁ? କାଁ ପର୍ସନାଲ ମ୍ୟାଟର, ପବ୍ଲିକ ଡରୁଛୁ? ଭୁତଦାବ, ଭୁତଦାବ, ଯଦି ବିକି ମରିଥିଲେ, ଲାଷ୍ଟ କେ ପିଲାକେ 11ଟା ସିଲାଇନ ଲାଗିଥିଲା ବୋଲେ। ହଁ, 27ଟା ସିଲାଇନ ଲାଗିଥିଲା। ଟର୍ଚର କରୁଥିଲା। ଆର୍ ଅଧରାତିରେ ଡର ନାକେ ଯେ ପଇସା ଲାଗି ମରି ଯାଉଛେ ବୋଲି, ହେଲା? ଯଦି ଆରେ ଗଡୁଛେ। ଗଡୁ କାହିଁ ପାଇବୁ ଇନେ? ଯା, ତୁଇ ବି ଏକ ମୁଇ ହେଇଯିବୁ। ଆଗ ଦିଅ, ଭାତ ଛାଡ଼ି ଦବ। ହଏ, ସେ ଭୁକେ ସୁଧା ଶୁଇଲାମି ତାହେଲେ ସବୁ କାଁ କଲୁ ନା, କିନୁ ନା ବସୁ ମାମୁ। ଦେଖ ତ, କେନ୍ ଆଡ଼େ ଗଲୁ ରେ ମୋ ସାନ ମୁହାଁ? ଯେ ମାମୁ, ଆ, ଆ, ଦେଖିଆ, ଆ, ଆ। ଏ କର ମୁହାଁ। କିସେ ଚଲ ଗା ମୁଁ ଡଗର କେନ୍ତା ହେସୁ। ତୁଇ ମତେ ଛେଲ୍ ଡଗର କେନ୍ତା ଡାକୁଛୁ? ନି, ନି, ଆ, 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 ବଏଲେ ମୁଇଁ ହେଟା ତୋତେ ମୋର୍ ମକର ଘରକେ ଯିମା ଚାଲ୍ ବଏନି। ହେନ୍ତା ବଏଲୁ? ହଏ, ହଏ। ଚାଲ୍, ଚାଲ୍। କାଥି ଲାଗି ଜାନଛୁ? କାଁ ହେଲା? ଚଞ୍ଚଳ ଆର୍ ପଚାରନ୍ତି ନାଇଁ ଲୋ ମକର କି କାରଣ ସଖୀ, ପଚାରନ୍ତି ନାଇଁ କି କାରଣ ସଖୀ ସଜନୀ ଲୋ। ମକର ବିଜେ କଲ ମୋର ପୁର। ମକର ଲୋ। କେଭେ ନାଇଁ କି କାଲେ ନାଇଁ, ଆଜି କେନ୍ତା କରି ସୁର କଲା ରାଇଲ ବୋଲୁଛେ। ଇ ମା, ମୁଇଁ କାହିଁ ଯାଏସି ରେ ମା, କାହିଁ ଆଇଛି ଯେ ତୁମେ ନାଇଁ ଜାନବା? ନାଇଁ ଜାନବା? ହଏଲା ମକର? ହଁ। କାହିଁ ଆଇଛେ ତୁମେ ନାଇଁ ଜାନବା? ନାଇଁ ଲୋ। ହେ ତମ ନନୀ ପରେ କେନ୍ତା କେନ୍ତା ହେଇଛେ? କେନ୍ତା କେନ୍ତା ବୋଇଲେ? ଦୀପା ପରେ ନସିଛେ। ନସିଥିଲା ବୋଲେ ଜର ହଉଥିଲା, ଭଲ୍ ହେଲେ ନ। ହେଟା ତ ସୁରି ପାଇନୁ ଯେନ୍ତା, ତେତେଲ, ଆମୁଲ, ଆଚାର, ଚଟନି ଟିକେ ଆମର ମରନ ହରିଆର ସାଙ୍ଗେ ଧରିଛୁ ଆର୍ ଆଜି ଆଇଛୁ। କାଁ କରବା ଲାଗି ଲୋ? ଚଟବାର ଲାଗି। କାଁ ହେବା ଯେ? ଲୁଣ ମୁଡ଼ ବର୍ଛା ଲାଗବା। ଆର୍ କେନ୍ତା ଲାଗବା? ଲାଗିବା। ତୋର ବୁଆ ଥୁତନା ଲାଗବା। ମୁଇଁ ତ କହିଲି ନ ବର୍ଛା ଲାଗବା ବୋଲି କରି। ଆର୍ ତୁମେ କହିଲେ ଯେ ଚଲୁଛେ। ନେ, ତୋରଟା ଟିକେ ସେଟା ନାଇଁ ଲାଗେ। ଆଁ? ତୋରଟା ଟିକେ ଟର୍ ନାଇଁ କରେ କି ନାଇଁ? ମୋଟା ବୋଲେ ପର୍ କର। ଯେ ମାମୁ। ସତେ କେଁ? ହଏ, ଟର୍ କରସି। ହଁ। ଭଲ୍ ଲାଗ୍ସି ପରେ ଲୋ, ଭଲ୍ ଲାଗ୍ସି। ହେନ୍ତା କେଁ? ହଏ, ହଏ। ହେଲେ ତମକୁ ଦେଖିକିରି ବଡ଼ା ଡର ଲାଗୁଛେ ଲୋ, କେଭେ ନାଇଁ କି କାଲେ ନାଇଁ ଆସ। ହଁ। ଆଜି କେନ୍ତା ଢଙ୍ଗେ ପଲେଇ ଆଇଲ ବୋଲିକିରି ବଡ଼ା ଡର ଲାଗୁଛେ। ହେତି ଲାଗି ତ ଆଇଛୁ ଲୋ। ରାତି ବିତି ହେଇଗଲା ବାଟେ ଆସୁନ, ଆସୁନ ନା ଗୋ। ହଁ। ସତେ କେଁ? ହଏ, ହଏ। ହେଲେ ଗୁଟେ କଥା ଲୋ ମକର। କାଣା? କାଣା ଜାନିଛ? ମତେ? ଆର୍ ଚାରି ଦିଗୁ ମେଘ ଧରିଛେ, କାଇଁ ଆଇଲା ଦୁତି ମା। ହଏ, ହଏ। ଆର୍ ଘିଡ଼ି ଘିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଭାଇ, ଆଜିର୍ ବେଲା ବେଗା ସବୁ ଆରୁ ଚାରି ଦିଗୁ ଘେଟ୍ ଘେଟେଇ ଆନୁଛେ ନା। ସତେ କେଁ? ହଏ, ହଏ। ହେନ୍ତା କେଁ? ହଁ। ମକର ଲୋ। ହଁ। ଆର୍ ଚାରି ଦିଗୁ ମେଘ ଧରିଛେ, କାଇଁ ଆଇଲା ଦୁତି ମା। ଆର୍ ଚାରି ଦିଗୁ ମେଘ ଧରିଛେ, କାଇଁ ଆଇଲା ଦୁତି ଲୋ। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। ଗିଡ଼ି ଗିଡ଼ି ଚଡ଼ ଚଡ଼, ଚଡ଼ ଚଡ଼, ଚଡ଼ ଚଡ଼, ଆର୍ ବିଜଲି ଚିକି ଚିକି। କାକା ଠାନୁ ବଲ ମାତୃ। ଓଏ ଗୋ କାକି, ହାତ ଘା, କରମି ଘା, ପାଇତେ। ମତେ କାକି ବୋଲୁଛେ, ଦେଖୁଛ? କିଏ ଜାଣିଛେ ବୁଢ଼ା, ତତେ ମୋର ଜାଣିତେ ନାଇଁ କହନ। ହେଲେ ଗୁଟେ କଥା ଗୋ ମାମୁଁ, କାଣା ଜାଣିଛ? ମୋର ମକର ଘରକୁ ମୁଇଁ ଆଜି ରାତିରେ ସପନି ଦେଇକରି ନାଇଁ କହନ। ତମର ମକର କେ? ହଁ, ଯେନ୍ତା ଭରମି ଦେଲି ଯେ, ଯେନ୍ତା ସପନଟେ ଦେଖେଇଦେଲି ଯେ, ମୋରଟା ପରଛା ଖୁତେଇ ହେଇଗଲା ସବୁ ଗୋ ମାମୁଁ। ଆଣ୍ଠୁ ଗଣ୍ଠି ନୁ ଛାଲ ଛାଡିଗଲା। ଆଣ୍ଠୁ ଗଣ୍ଠି ମୋର ପୁରା ଖୁତେଇ ହେଇକରି ଛାଲ ଛାଡି ଯାଇଛେ, ଦେଖ କେନ୍ତା। ଖଟୁ ପଡିଗଲା ତଲେ। ଦେଖ କେନ୍ତା ଛାଲ ଛାଡିଛେ ସବୁଆଡେ, ଇଟା ଖଣ୍ଡିଆ ଖଣ୍ଡିଆ ହେଇଛେ। ଇହାତେ ଖଣ୍ଡିଆ ହେଇଛନ୍, ଇହାତେ ଖଣ୍ଡିଆ ହେଇଛନ୍। ଇଟା ତିନଟା ଟିଚ୍ ପଡିଛେ, ଇନେ ଦୁଇଟା ଟିଚ୍ ପଡିଛେ। ସେଟା ଟିକେ ନିଜେ ହେଇଯାଇଛେ ତ। କାଣା ଗୋ? ମିର୍ଚା ଗୁଣ୍ଡ। ମିର୍ଚା ଗୁଣ୍ଡ। ହଁ, ହଁ। ବନେ କଥାଟେ ବତଉଛ। ହେନ୍ତା ନାଇଁ ସେ। ଆର୍ ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି। ତମକୁ ଭାବି କରି। ଆର୍ ତମକୁ ଦେଖି ଗଇଲ ଯାଉଛେ ପୁରୀ। ଆର୍ ଗଲା ରାତି ମୁଇଁ ସପନେ ଥିଲି ତମକୁ ଭାବି କରି। ମତେ ତମକୁ ଭାବି କରି। ଆର୍ ତମକୁ ଦେଖି ଗଇଲ ଯାଉଛେ ପୁରୀ। ମୋର ଆମର ଖବର ବନ୍ଧନ କେବେ ନାଇଁ ଯାଉ ତୁଟିଲ। ମୋର ଆମର ଖବର ବନ୍ଧନ କେବେ ନାଇଁ ଯାଉ ତୁଟିଲ। ଚଚର, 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 ଚିକି ଚିକି। ଖିଡ଼ିକି ଚଚର, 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 ଚିକି ଚିକି। ଆର୍ ଗୁଟେ କଥା ଗୋ ମାମୁଁ, କାଣା ଜାନିଛ? କାଁ କରି ହେନ୍ତା ହେସୁ ଗୋ? ହାଁ? କେତେ, ଏ ମକର, ତାକର କଥା ନାଇଁ ଧରବ ଭାଇ। ତାକର କଥା ଯେ ଗୁଟେ କଥା କାଣା ଜାନିଛ? କାଣା? ମୁଇଁ ଗୁଟେ ଜିନିଷଟେ ଦେଖମି ବୋଲି ଭାବୁଛେଁ ଭାଇ। କାଣା ନା? ର ଦେଖସି ର ପହେଲା। କାଣା ଦେଖବ? ଏ ମା। ହଲୋ, କିଛି ନାଇଁ ଯେ ଆଜି ମେଲା ହେଇଛେ ଯେ ତମରଟା। ଇ କାଣା ଦେଖୁଛନ୍ ମାମୁଁ ଇଟା? ଏ, ତୋର ସେଟା ଦେଖମି ବୋଲୁଛେ। ସେଟା ବଏଲେ? ସେଟା। ସେଟା ବଏଲେ କାଣା? ନାଇଁ ବୁଝିଲୁ? ନା ଗୋ କୃଷ୍ଣା। ତୋର ପାଁଝମ୍ ଦେଖମି ବୋଲୁଛେ। ପାଁଝମ୍ ବୋଲୁଛେ, ପାଁଜଲ ବଲବୁ। କାଞ୍ଜଲ? ପାଁଝମ୍ ବୋଲୁଛେ। ପାଁଜଲ ବୋଲୁଛେ? ପାଁଜଲ ରେ ଥତ। ଏ, ପାଁଜଲ ଦେଖମି ବୋଲୁଛେ। ହଏ। ମକର ଲୋ, ସେଇ ମା ଆସି କିଛି ଟଙ୍କା ପ୍ରଦାନ କରିଛନ୍ ହେଲେ, ସେ ଆମର ବାପା ବି ଅଛନ୍, ତାଙ୍କର ସାମ୍ନାରେ ସେଇ ବାପାଙ୍କର ଭଗବାନ ତାଙ୍କର ଦୁଃଖ ନିକୃ ସୁଖ ପ୍ରାପ୍ତି କରନ୍ତୁ ବୋଲି ଆନନ୍ଦ କୁମାର। ହରି ବୋଲ। ସେ ମାଙ୍କୁ ମୋର କୋଟି ପ୍ରଣାମ ଯେ ତାଙ୍କର ଆଶୀର୍ବାଦ ସବୁବେଳେ ମୋର ମୁଣ୍ଡ ଉପରେ ଥାଉ ବୋଲି ଆନନ୍ଦ କୁମାର। ସେଇ ମା ଦକ୍ଷିଣ କାଳୀ, ସେଇ ମା ମହିଷାମର୍ଦିନୀ ମା ତାଙ୍କୁ ଘଣ୍ଟ କରି ରଖିଥାନ୍ ବୋଲି ଆନନ୍ଦ କୁମାର। ଆହୁରି ବାରି ହେଲେ ଗୁଟେ କଥା କେନ୍ ଆଡ଼େ ଗଲେ କିଏ ଜାନିଛି। ହେଲେ ଗୁଟେ କଥା କାଣା ଜାନିଛ? କାଣା ଲେ, କାଣା କହ ତ? କହ, କହ। ଚାହା ଟିକେ ପିଅ, ଆନିଦେଲେ ନା ତମକୁ। ଚାହା ଟିକେ ପିଅ। ଭାଇ, ବସେଇ ଯାଉଛେ ଲୋ। ସତେ କାଏଁ? ସେମାନେ ମୁନସିଆ କେନ୍ ଆଡ଼େ ଗଲେ ଯେ ତ କିଏ ଜାନିଛି। ହେଲେ ଗୁଟେ କଥା କହେମି, ମୁଇଁ କାଣା ଦେଖୁଥିଲି ଜାନିଛ? କାଣା? ଆର୍ ମୋର୍ ମକର ଘରକୁ ବି ମୁଇଁ କହୁଛେ, ତୁମର ଗୁଡ଼ା ପିନ୍ଧିଥିଲ ପଏରି ପାଞ୍ଜଲ, କାନ ପିନ୍ଧିଛ ଝଲକା। ମକର କାନ ପିନ୍ଧିଛ ଝଲକା। ଆର୍ ବୁଢ଼ୀ ବେଲେ ତୁମେ କହିଲ ମକର ଚଲତା। ପିନ୍ଧିଥିଲ ପଏରି ପାଞ୍ଜଲ, କାନ ପିନ୍ଧିଛ ଝଲକା। ନାଇଁ ମରିକିରି କେନ୍ତା କରି ବଞ୍ଚିଛୁ? ତୋର ବୁଆ ଥୁତନା ହେଲା ଯେ କାଁ ବୋଲଥିଲି ତୋତେ? କାଁ ବୋଲଥିଲି? ମକର ଘରକେ ଯିମା, ସୁତ୍ରେ ଯିମା, ସୁତ୍ରେ ମା, ସୁତ୍ରେ ଯିମା, ସୁତ୍ରେ ମା। ହେନ୍ତା ନାଇଁ ହେବୁ ବଲା କେ ମାନଲୁ? କାଁ ବୋଲଥିଲି ମକର ଖିଚଡ଼ିଟା, ଖିଚଡ଼ିଟା ବୋଲଥିଲି କି? ମୁଇଁ ଜାନିଛେଁ, ମତେ ଖୋଜୁଥିବେ ବୋଲି। ଏ, ତୋତେ ବଡ଼ା ତାର ସବେ ଖୋଜୁଛନ୍। ହଁ? ତୋର ମା ବୁଆ ତ ନାଇଁ ଖୋଜବାର, ହେମାନେ ଖୋଜବେ? ମୋର୍ ମା ବୁଆ କାହିଁ? ଯା ଡାକି ଆନ ବୁଝେ। ଡାକି ଆନ ବୁଝେ। ମତେ ପରେ ଖିଜୁଛେ ଆର୍ ମୁଇଁ ଯଦି ଗଲେ ଆର୍ କାଣା ହେବା? ମୁଇଁ ଡାକି ଆନସି। ଯା। ଏ ମକଲା। ମକଲ। ମୋର୍ କଲମ ବୋଲବୁ ଯା। ମୋର୍ କଲମ ବୋଲବୁ ନା। ହେଲା। ଦେଖିଲୁ? ଦେଖଲୁ? ଏ କାନ ମୁହାଁ, ଦେଖିଲୁ? କାଁ ବୋଇଲା? ମା ଗୋ, କାଁ ବୋଇଲା ନାଇଁ ଜାନି। କାଁ ବୋଇଲା? ତୁଇ ଯା ଡାକି ଆନବୁ, ଏରା ପିଲାଟେ ଡାକି ଆଇଲା ନ ବଲବା। ହଁ। ଆର୍ ଆନବା ମୋର୍ ମକର ବି ଶିଖିଛ, ଜାନଛୁ କି? ଶୁଖୁଛେ? ହଏ ନାଇଁ, ଶୁଖି ଗଲେ ନ। ମତେ ଯେନ୍ ହୁଡ଼ା। ଆ ଦେଖ ତ, ଡାକି ଆନବୁ ଯା। କାଁ ବୋଲବୁ କହ ତ? କାଁ ବୋଲବି? ତୁଇ ତ ମତର କନିଆ ବୋଲବୁ। ଏ! ଆଇଁ, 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 ଆଇଁ। ମତର ମୁତରା ନାଇଁ, କନିଆ ବୋଲବି। ନାଇଁ, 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 ନାଇଁ। ମୁଇଁ କାଁ ଯିମି ଛେଲ୍ ଚରେଇ? ନାଇଁ, ତତେ ବି କନିଆ ବୋଲବି। ହଏ, ହଏ। ନାଗ ହଗ ବୋଲବୁ। ନାଗ ହଗ। ନାଗ ହଗ। ଯା ଡାକି ଆନବୁ ଯା। ଜଲଦି ଯା। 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 ଯିମି? ଯା। ହଏ, ନିଗ ହଗ। ହଗ ନାଗ, ନାଗ ହଗ, ହଗ ନାଗ ବୋଲବୁ। ହଗ, ହଗ, ନାଗ ହଗ। ହଗ ନାଗ ହଗ। ନାଗ ହଗ ବୋଲବୁ। ହଁ, ନାଲେ ନାଡୁର ମା ବୋଲବୁ। ନାଡୁର ମା ବୋଲବୁ। ନାଗ ହଗ। ଇରେ ହଗ। ନାଗ ହଗ। ନାଡୁର ମା ବୋଲ ରେ କାଲ ମା। ନାଇଁ, ନାଇଁ, ରାଜାର ମା। ରାଜାର ମା। ରାଜାର ମା ବୋଲ ଦେ। ନାଗ ହଗ, ଇନା ହଗ, ନାଗ ରାଜାର ମା। ମା, ମୁଇଁ ଯାଉଛେଁ। ତୋର କଥା ବୋଇଲା, ତୋର କଥା। ରାଗ, ରାଗ। ହେଲା ନ, ମତେ ହଉ। ଆଦେ। ହଏଲେ? କାଁ ନାଇଁ ହେନ୍ତା ହେସ ତୁମେ? ନାଇଁ ହେନ୍ତା ହେମୁ କାଁ? ତୁମେ ତ ଜର ମାଝି ମୁନଷ ତ ଘରେ ଯାହା ଉତ୍ପାତ ହେସ ହେସ। ହଁ। ଇ ମିତା ମାର ସାତ ଲୁକ ଘର ମାନକେ ଆଇ କରି ବି ଏନ୍ତା ଉତ୍ପାତ ମୋର ଲୁକେ। ଆମେ ଯାଇ ପାରତା ଇଏ ଦେସୁ। ଆମେ ହେନ୍ତା, ଆମର୍ ଠାନେ ହେନ୍ତା କିଛି ନାଇଁ। ଆମେ ସବୁ ନେ, ଆମର୍ ଘର ଯାହା, ତମର୍ ଘର ତାହା, ତାକର୍ ଘର ତାହା, ମତେ ବି ସମାନ ଭାବସି, ହେତାକୁ ବି ସମାନ ଭାବସି। ନା ଗୋ, ଶଙ୍କରଟାକେ ସମାନ ଭାବସି। ଇ ମାଝି ଯେନ୍ଟା, ହେ ମାଝି ହେଟା, ହେ ମାଝି ହେଟା ବୋଲି ତମକୁ ବି ଭାବସି। ମୁଇଁ ବି ତମକୁ ବି କୁନିଆ ବୋଲି ଦେସି। ନାଇଁ, ନାଇଁ, ମନ କଥା ମାନେ ନାଇଁ ବୋଲବ। ଯେ ମକର ଲୋ। ଗୁଟେ ଆଖିରେ ଦେଖସି ବିଚରା। ଗୁଟେ ଆଖିରେ। ଆର୍ ଗୁଟେ ଆଖି ନାଇଁ ଚଲବାର? ନାଇଁ, ନାଇଁ, ଚଲୁଛେ। ହଁ। ଯେ କାହାକେ ପାତର ଅତର ନାଇଁ ବଇନି। ଓ, ବୋଲେ ସବକୁ ସମାନ ଦେଖସନ୍। ସମାନ, ସମାନ। ହେନ୍ତା କା? ହେଁ। ବୋଇଲେ, ହେଁ। ସତେ। ଆମକୁ ଯଦି ମାହାଜି ବି ବୋଲୁଛନ୍, ହେଁ। ତାକର ବହେନ ମାନକୁ ବି ହେନ୍ତା ମାହାଜି ବୋଲୁଥିବେ ନାଇଁ? ନାଇଁ ଗୋ, ହେନ୍ତା ନାଇଁ ନା ଗୋ ମାମୁଁ। ହଇଲୋ, କହ, କହ। ସେଟା ବି ତ ସମାନ ଦେଖୁଥିବେ ଯେ ଗୁଟେ କଥା କାଣା ଜାନିଛ? କାଣା? ଯାହା ହେଲାନ ଖେଲାନ, ହଁ। ମତେ ଆର୍ ଗୁପା ଗୁଲେ ନାଇଁ କରଲେ ଭାଇ, ଆର୍ କାଁ ହେଲା ଏତେ ଯେ ମତେ ଖୁଲି ଖୁଲା କରି କହିଦେଲେ। ଏ, ନାଇଁ ଖିଜବା ବେଲେ କହିମି ନା ଗୋ। କାକା। ସତେ ନାଇଁ ଖିଜ ତ, ଏ? ଆଲୋ ଦୁତିକା ବଇଲେ ଶୁଣଲ ସହି। ଗୁପତ କଥା କହିବି ମୁଇଁ। ଲୋ କହିବି ମୁଇଁ। ଏ ମତେ ବେଶିଛନ୍ତି ନନ୍ଦ ନନ୍ଦନ। ଆଜି ମତେ ବେଶିଛନ୍ତି ନନ୍ଦ ନନ୍ଦନ। ତାଙ୍କର ବଲିଛି ମୈନ ଶ୍ଵେତ ପୁରୁଷ ବ୍ରହ୍ମ। ଖାଇ ଖାଇ ନାଇଁ ହେଲା କଥା ମାନେ କହୁଛନ୍, ଦେଖୁଛ, ପଟ ହେଇକରି ମରବେ ଯେ ଏକବାର ନାଇଁ କହନ। ଖାଇ ଖାଇ। ବୁଝଲା କି ନାଇଁ? ନାଇଁ ବୁଝ, ଆମେ ତ କଥାବାର୍ତ୍ତା ମାନେ। ଆଗେ, ଇତାକୁ ଇଶାରାରେ ନାଇଁ କହିଲେ ନାଇଁ ବୁଝନ୍, ଡାଇରେକ୍ଟ କହିଲେ ବୁଝବେ। ଡାଇରେକ୍ଟ କହ। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର, ମକର। ଆଜି ଶ୍ରୀ ହରିର ସଙ୍ଗେ ବିହରିବୁ ରଙ୍ଗେ ମକର, ମକର। ପୁରୀ ଭାଗ୍ୟ। ଏ ମା ରାଧିକା ବୋଇଲେ ପାଇକି ଗଲୁ। ଆରେ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆର୍ ତାଙ୍କର ଆମେ କହୁ ନ ପାଇଲୁ, ଚରେ ନ କହୁ ଆଉ। ଇଏ ମୋର୍ ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର୍ ମନ୍ଦିର ଯାଏ କରି ଲୋ ମକର। ଯଖନ ରଖିବୁ ଯା, ଖାଇ, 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 ଖାଇ। ହଁ, ମୋର୍ ନିଜର ଭଞ୍ଜା। ତୁମର ନିଜର ଭଞ୍ଜା ହେଟା? ହଁ, ମୋର୍ ନିଜର ଭଞ୍ଜା। ହେତି ଲାଗି ତ କଥାରେ କହେସନ୍। କାଁ ବୋଲସ? 100 ବାମନ ଖୁଆବ ଯାହା, ଆର୍ ଗୁଟେ ଭଞ୍ଜା ବଛରାର ଗୁੜ ଧୁଇକରି ପାନ୍ ପିଇବ ତାହା। କାଁ ଅଛି ଯେ ପାନ୍ ପିଇଲେ? ଦେଖୁଛୁ ଗୋ, ଦେଖୁଛୁ। କାଁ ହେସି ଯେ, କାଁ ହେସି ଯେ ବସି। ଧନ ସମ୍ପତ୍ତି ହେସି। ଆର୍ କାଁ ହେସି? ରୁକ୍ ଦୁଃଖ କରସି। ଆର୍ କାଁ ହେସି? ନାଇଁ ଜୁଟଲା ରେ ଜୁଟସି। ଆର୍ କାଁ ହେସି? ଆର୍ ଛୁଆ ପିଲା ନାଇଁ ହଉଥିଲେ ଛୁଆ ପିଲା ହେସନ୍। ଦେଖୁଛ, ଏଇ ଭଞ୍ଜା ବଛରା ମାନଙ୍କୁ ଛୁଆ ପିଲା ହେସି। ଖାଇ, ଖାଇ। ଏ ଛୁଆ ପିଲା ହବାଟା ଛାଡ଼ି ଦିଅ, ଦୂରର କଥା। ଭଞ୍ଜା ବଛରା ଅଶାନ୍ତି ହେଲେ ଯେତେ କଙ୍ଗଳା କୁଡ଼ାଲା ବି ଅଟେନେ ନା ଗୋ ମା। ମାମୁଁ, ମାମୁଁ, ମାମୁଁ। ଯେତେ କମଳା କୁଡ଼ାଲା ବି ଅଟେନି, ଭଞ୍ଜା ବଛରା ଅଶାନ୍ତି ହେଲେ। ଆର୍ ଭଞ୍ଜା ବଛରା ଶାନ୍ତି ହେଲେ, ଗହ ଗହ ହେଲେ, ମହ ମହ ହେଲେ, ନେଇ ହେଲା ତରା ଜୁଟସି, ଆକାଶ ତରା ଛିଡ଼ସି, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍, ହେନ ଟାହନ ଥିଦଲେ ଟମ୍। ଆଗ ଯିବେ କାଁ ସେ ବେଟି ଆନ ଖା? ଯିବେ କାଁ ସେ? ଆନ, ଆନ। ଯ ମୋର କେନ୍ତା ହେଇଛି? ଧରିକିରି ପଚେଇ ଦେତିଙ୍ଗା ବସି। ହେଁ? ଦେଖିଲି ଇଟା କାଣା? ଇଟା ମୋର୍ ମକର ଇଟା। ତୋର ମକର? ଆଗ ମୋର୍ ମକର କେ ଦେଖ, ଚିହ୍ନିଥ ଇଟା। ଚିହ୍ନିଥ। ଇଟା ଚିହ୍ନିଥ। ହଏ ନା? କାଣା କେ ଦେଖିକିରି ନେଲ? ତାର କଲର। ତୁଇ କଲର କେ ଦେଖବୁ କି ଛୁତରା କେ ଦେଖବୁ? ଛୁତରା କେ କେତେବେଲେ ଦେଖନା ରେ ମାଇ କୁନିଆ? ମକର ଲୋ, ଇଟା ଭଲ୍ ନାଇଁ ସେ। ସତେ ଲୋ ଭଲ୍ ନାଇଁ ସେ, ଜାନିଛ କି ନି? କେନ୍ତା? କେନ୍ତା ବୋଇଲେ ଜାନିଛ? ହଏ। ଏ ମୋର୍ ବିଟପି ଲୋ, ହେ କାହ୍ନୁ ମୋର୍ ହେବେ ଭଣଜା। କପଟି ଲୋ, ହେ କାହ୍ନୁ ମୋର ହେବେ ଭଣଜା। ନା ଗୋ ମାମୁ, କହେଲେ ନାଇଁ ବୁଝବାରେ, ତାକୁ ଦେଖୁଛ କି ନାଇଁ ଯେ ନାଇଁ, ତମେ ଫିରି ଯାଅ, ସେ ପିଲାର କଥା ନାଇଁ ମାନ ବୋଲିକରି କହେଲେ ବି ଏ ବହୁତରେ ନାଇଁ ବୁଝବାର କେ। ନାଇଁ କାଁ? ହେନ୍ତା କାମ ଭଲ୍ ନାଇଁ ସେ ବୋଇଲେ ବି ନାଇଁ ବୁଝବାର୍ ନାଇଁ କାଁ ଗୋ ମାମୁ? ଏ ମୋର ବିଟପି ଲୋ, ଏ କାହ୍ନୁ ମୋର ହେବେ ଭଣ। ଏ ମୋର ମଙ୍ଗଳସୂତ୍ର ଶଙ୍ଖାକୁ କାହିଁକି ଦେଉଛୁ ଲଜ୍ଜା? ଏ ମୋର କପଟି ରେ, କାହ୍ନୁ ମୋର ହେବେ ଭଣ। ଏ ମୋର ଲମ୍ପଟି ରେ, କାହ୍ନୁ ମୋର ହେବେ ଭଣ। ହେଲେ ଗୁଟେ କଥା କାଣା ଜାଣିଛ ମକ୍ର? ଆର୍ ସତୀ ତ ବଳେ ସାବିତ୍ରୀ। ଆର୍ ସେ ତ ସଂସାରେ ରଚିଲେ କୀର୍ତ୍ତି ମା, ସେ ତ ସଂସାରେ ରଚିଲେ କୀର୍ତ୍ତି। ଆର୍ ସତୀ ତ ବଳେ ସାବିତ୍ରୀ ମା। ସେ ତ ସଂସାରେ ରଚିଲେ କୀର୍ତ୍ତି ଲୋ, ସେ ତ ସଂସାରେ ରଚିଲେ କୀର୍ତ୍ତି। ହେଲେ ଗୁଟେ କଥା, କାଁ ହେଇଛେ? ସତୀତ୍ୱ ବଳ ଥିଲା ବୋଲିକରି ସେ ସାବିତ୍ରୀ ତାଙ୍କର ପତିଙ୍କର ପ୍ରାଣକେ ରକ୍ଷା କରି ପାରିଥିଲେ। ଆଚ୍ଛା। ହେଲେ ବିଟପି ଯେନ ସତୀ ହଉଛନ୍ ରକ୍ଷା କରି ପାରବେ? ହେନ୍ତା ନାଇଁ, ସେ କାଣା ହେସି ଜାନିଛ? କାଁ ହେସିଲା? ଆର୍ ସତୀତ୍ୱ ଗଇଲେ ନଷ୍ଟ। ଆର୍ ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ସତୀତ୍ୱ ଗଇଲେ ନଷ୍ଟ। ସାତ ଜନ୍ମ ବିଧବାର କଷ୍ଟ, ସାତ ଜନ୍ମ ବିଧବାର କଷ୍ଟ। ଆର୍ ଭୋଗି ବଡ଼ ରକମାସ ଶାସ୍ତ୍ରରେ ହୋଇଛି ଲେଖା। ଆର୍ ଭୋଗି ବଡ଼ ରକମାସ ଶାସ୍ତ୍ରରେ ହୋଇଛି ଲେଖା। ଏ ମୋର ବିଟପି ରେ, କାହ୍ନୁ ମୋର ହେବେ ଭଣଜା। ଏ ମୋର କପଟି ରେ, କାହ୍ନୁ ମୋର ହେବେ ଭଣଜା। ଆର୍ ଗୁଟେ କଥା। କାଣା? ଆର୍ ପତି ସେବା ପତ୍ନୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ମା, ଅନ୍ୟ ପୁରୁଷେ ନ ଦିଅ ମନ। ପତି ସେବା ନାରୀ ଧର୍ମ। ଆର୍ ଅନ୍ୟ ପୁରୁଷେ ନ ଦିଅ ମନ ଲୋ, ଅନ୍ୟ ପୁରୁଷେ ନ ଦିଅ ମନ। ଆର୍ ବୃଥା ହେବ ନାରୀ ଜନ୍ମ, ଉଦ୍ଦେଶ୍ୟ ନ ରହେ ଶିକ୍ଷା। ଆର୍ ବୃଥା ହେବ ନାରୀ ଜନ୍ମ, ଉଦ୍ଦେଶ୍ୟ ନ ରହେ ଶିକ୍ଷା। ମୋର ବିଟପି ଲୋ, କାହ୍ନୁ ମୋର ହେବେ ଭଣଜା। ଏ ମୋର କପଟି ଲୋ, ଲମ୍ପଟି ରେ, କାହ୍ନୁ ମୋର ହେବେ ଭଣଜା। ଭାଗ୍ୟ ଭଲ୍ କେନ୍ତା କରିଛେ, ଆମର ନନୀ ନା ଆଇଲେ, ଇହାଦେ ଚୁଟି ମାରିଥିତେ ତମର ଧରି କରି। ଏ ମା, ତମ ନନୀ ନାଇଁ ନ? ନାଇଁ ନ ବୋଇଲେ ଯାଇଛନ୍, ଟିଭି ଦେଖି ଯାଇଛନ୍। ମୁଇଁ ଚାଲିଗଲେ କାଁ ଉପରକେ ବୋଲୁଥିନି। ଉପରକେ କେନ୍ତା କରି ପଲାବେ, ଟିଭି ଦେଖି ଯାଇଛନ୍। ଆର୍ ସେମାନେ ଆସୁନ୍ ଆସୁନ୍, ତମର ଭାଗ୍ୟ ଯଦି ଭଲ୍ ଅଛେ ବୋଇଲେ। ଆଜିକାଲି ଦୁନିଆରେ ତମ ନନୀ ତାର ଘର, ତାର ଘର, ତାର ଘର, ହେ ତାର ଘର, ହେ ତାର ଘର, ସେନ୍ତା ଘର ଟିଭି ଦେଖି ଯାଉଛେ ତାର। ଆମର ନିମିତା ମନା କରସନ୍, ଆମର ଘରେ ଟିଭି ଟୁଭା ନାଇଁ ରଖୁ, ଜାନିଛ କି ନି? ହେନ୍ତା ଜିନିଷ ମାନେ ନାଇଁ ଦେଖବ, ସିରିଏଲ ମାନେ ନାଇଁ ଦେଖବ ବୋଲି କରି ମନା କରସନ୍ ଯେ, ଆମର ନନୀ ନାଇଁ ମାନି କରି ଅଲଗା ଲୋକର ଘରକେ ଦେଖି ଯାଏସନ୍, କାଁ କରବ? ହେନ୍ତା ହେଲେ ତମ ନନୀ କେନେ କହେବ ଇ କଥାବାର୍ତ୍ତା? ଯେ କେନେ ଲୁକବ ଜାନିଛ? କେନେ? ସେ ଆମର ବାରି ଆଡେ ଯେନ୍ କଦଲୀ ବଗିଚା, ଲେମ୍ବୁ ବାରି ନାଇଁ ଅଛି? ହଁ। ଜଗ ହେନେ ଲୁକି ଦେଇଥିବ। ନାହେଲେ ଇନେ ଟିକେ ଲୁକେଇ ଦିଅ ନାଇଁ ଯେ। ଇନେ ନାଇଁ ହେଇପାରେ, ଇନେ କେନ୍ତା କରି ଲୁକବ ଲୋ? ହେନେ ଲୁକି ଦେଇଥିବ ଯେ। ନାଇଁ କହେବା, ଲୁକି ଦଉ। ନାଇଁ କହେ ଯ। ଦେଖି। କେନ୍ଟା ଗୋ? ତାର ଆଧାର କାର୍ଡ। ତତେ ରାଗ, ଆଧାର କାର୍ଡ କଥା ନାଇଁ କହେବାର୍ କେ। ହଁ? ମୋର୍ ବହୁର କଥା କହୁଛେ ମାମୁ। ମୁଁ ନାଇଁ ଦେଖି ମା। ହଁ, ହଁ। ହେ ମାମୁ ଗୋ। କାଁ ଜାନଛ କେଁ? କାଣା ଗୋ? ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ତୋର ବହୁ ଝାଡ଼ା ଗଲା। ହେ ବହୁ କାହିଁ ଗଲାନ ଗୋ, କହିଦିଅ ନ। ହାୟ, ହାୟ। ଆ ଲାଗେ ଡର, ଆ ଲାଗେ ଡର ମାମୁ, କହ କହ ମତେ। କାହାକେ ଡରୁଛୁ? ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ଆ ଲାଗେ ଡର, ଲାଗେ ଡର ମାମୁ କହ କହ ମତେ, ଲାଗେ ଡର ମାମୁ କହ କହ ମତେ, ବହୁ ମୋର୍ ଘରେ ନାଇଁ ନ, ନାଇଁ ନ, ନାଇଁ ନ। ଏ ବହୁ କାହିଁ ଗଲାନ ଗୋ, କହିଦିଅ ନ। ବହୁ କାହିଁ ଗଲାନ ଗୋ, କହିଦିଅ ନ। ମାତି ସତେ ଦେଖି, ଏ ବହୁ ମନିଆଲି କାହିଁ ଗଲା ବୁଲି, କିଏ ଦେଖି ଅଟକ। ଆଚାରୀ ଟୁକେଲ ମାନଙ୍କ ସାଙ୍ଗେ ହେଉତିଥି ଗମ ଗମ। କାହିଁ ଗଲା ବୁଲି, କିଏ ଦେଖି ଅଟକ। ଆଚାରୀ ଟୁକେଲ ମାନଙ୍କ ସାଙ୍ଗେ ହେଉତିଥି ଗମ ଗମ। ଘରେ ପିଲାରେ ଲାଗୁଛେ ଡର। ମାମୁଁ ଗୋ। କେତେ ହେନ୍ତା କରି ବଜା। ଇନ୍ନି କିନ୍ନି ସେ ଗୋ। ଭାଗ୍ୟ ତୋର ମା ଜ୍ଞାନ ରେ ହରିୟାର, କାଁ କରମି ହେଲେ ମୁଇଁ। ହେ ମାମୁଁ ଗୋ। ହଁ, ହଁ। ହେ ପିଲା ଗୋ, ତୁମେ ସତେ ନି ଦେଖି କାଁ ବୋଲୁଛେ? ହଁ, ନାଇଁ ବୋଲଲି। କାହିଁ କରେ? କାହିଁ କରେ ଗୋ ପିଲା? ଯାଅ ତ ଡାକ ଦେମା, ଦେଖ ତ ଭାଇ କାଁ ପିଞ୍ଚଣା ଟହିରାଣି, ଏତକି ନିଶାତି କାଁ ଯାচ্ছে ଯେ ନାଇଁ ଆବାର ଗୋ ମାମୁଁ। ଓଏ, ଡାକ ଦେ, ଡାକ ଦେ। ହେ ମାମୁଁ ଗୋ, ଦେଖ ତ, ସତେ ନି ଦେଖି କାଁ? କାହିଁ କରେ ସେ ନାଇଁ? ଜନାଲ ବହୁ ଲୋ ବହୁ। ବହୁ, ଏ ବହୁ, ବହୁ। ହେ ମାମୁଁ, ସତେ ନି ଦେଖି, ଡାକ ନା ଯେ ଗୋ। ବହୁ, ଏ ବହୁ, ବହୁ, ବହୁ ନାଇଁ ବୋଲତେ। ମାମୁଁ ଗୋ, କେନ୍ତା କର୍ମା ବୋଲୁଛେ? କାଁ କର୍ମା, ଡାକି ବସ୍ମା କାଁ ବୋଲୁଛେ? ସତେ କାଁ? ହଁ। ଆ ପହେଲା କରି ଆଏଜ୍ ମୁଇଁ ପିନ୍ଧିଛେ ଶାଢ଼ୀ। ହେ ଭଗବାନ। ହେ ଶାଢ଼ୀ ଧରେଇ ହେଲା, ପହେରିଥି ମୋର୍ ଗଲାନ ଚିରି। ଚିରି ହେଇଗଲା। ହଏ ଗୋ ମାମୁଁ। ଚିରି ହେଇଗଲା। କେଡ଼େ ସୁନ୍ଦର ସଜେଇ ହେଇ। ହେ ଭଗବାନ। ଦେଖବୁ ବୋଲି ଆଇଥିଲି ମୁଇଁ। ଓହୋ। କହ କେନାରେ ତୋର୍ ନଜର ଥିଲା ଗୋ ରହି। ଆରେ ପହେଲା କରି ଆଏ ମୁଇଁ। ଶାଢ଼ୀ ଧରେଇ ହେଲା ପହେରିଥି ମୋର୍ ଗଲାନ ଚିରି। ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ଶାଢ଼ୀ ଧରେଇ ହେଲା ପହେରିଥି ମୋର୍ ଗଲାନ ଚିରି। କେଡ଼େ ସୁନ୍ଦର ସଜେଇ ହେଇ ଦେଖବୁ ବୋଲି ଆଇଥିଲି ମୁଁ। କେଡ଼େ ସୁନ୍ଦର ସଜେଇ ହେଇ ଦେଖବୁ ବୋଲି ଆଇଥିଲି ମୁଁ। ନଜର ଥିଲା ଗୋ ରହି। ଆର୍ ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ପହେଲା କରି ଆଏଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ପହେରିଥି ମୋର୍ ଗଲାନ ଚିରି। ହେ ମାମୁଁ ଗୋ, ଓହୋ। ଯେତେବେଲେ ମତେ 12-13 ଚାଲୁଥିଲା ଗୋ ମାମୁଁ, ହଁ। ଯେତେ ପିନ୍ଧି ବୋଲେ ନାଇଁ ହେଉଥିଲା। ନାଇଁ। ଏବେ ଶିଖିଲି ଗୋ ପିଲା କେ ଛକା। ଏବେ ଶିଖିଗଲୁ। ଆ ସୁଅଲା ପରି ଯେବେନୁ ମତେ ଛି ଦେଇଛେ ସତର। ଗିଦିରି ବୁଲେ ଇଆଡ଼େ ସିଆଡ଼େ ମୋର ଆଖି ନଜର। ଓଏ ଗୋ ଗିଦିରି ବୁଲେ ଇଆଡ଼େ ସିଆଡ଼େ ମୋର ଆଖି ନଜର। ଯେବେନୁ ମତେ ଛି ଦେଇଛେ ସତର। ଗିଦିରି ବୁଲେ ଇଆଡ଼େ ସିଆଡ଼େ ମୋର ଆଖି ନଜର। ଗିଦିରି ବୁଲେ ଇଆଡ଼େ ସିଆଡ଼େ ମୋର ଆଖି ନଜର। ଦେଖି କରି କାଁ ଭାଇ କାଏ ବିନ୍ଦା ଟହେ ଆଡ଼ି ଏତ୍କି ନି କାଏ ଅଛି ଯେ ନାଇଁ ଖା ମଟନ ବୋଇଲେ ମାନେ ନାଇଁ, ଗେସି ବସୁଛେ ଚାର୍ ଦନା ପାଞ୍ଚ ଦନା ଲେଖେ। ତାର ଗ୍ୟାସ୍ ହେଇଯାଉଛେ। ହଏ, କାଁ ହଉଛେ, ଖଲଖଲି ଧରିଦେଲା ନ। ହଏ, ଆର୍ ତ ନୀଲ ପରପଟି ତ ମାକୁ ମୁତି କରିଦେଇଥିଲା ନ। ଏ ପାନି କତ ଉତରିତେ ସାର୍। ସତେ କେ? ହେ, ଆମକୁ ଏ କଥା ଭାଇ କା ବିଞ୍ଚଣା ମାକୁ କାହିଁ ଯାଇଛେ ଯେ, ହେ ହାର ପିନ୍ଧିକି ନାଇଁ ଯା ବୋଲେ ନାଇଁ ମାନସି, ଅଧା ଦୂରକେ ଚକମକେ ଯାଉଛେ ମୋର। ଯାଇ ଗଲେ, ଯାଇ ଗଲେ, ଦୁହି ଲୋକ ଯାସନ୍ ଆର୍ ଦୁହି ଲୋକ ଆସନ୍। ତତେ ରାତିରେ ଏକଲା ଛାଡ଼ି ଦେସନ୍। ମତେ ଏକଲା ଛାଡ଼ି ଦେସି ରାତିରେ। କେନେ ଲୋ ବହୁ ଲୋ ବହୁ। ବହୁ। ଏ ବହୁ। ଏ ବହୁ। ବହୁ ରେ। ବହୁ। ଇସ୍। କାଣା ଫେମଲେ ସତେ ଯେ? କାଣା ହେଲା ଯେ ଫେମଲେ ବୋଲୁଛେ? ଫୁସ୍କି ଗଲା ରେ। ଫୁସ୍କି ଗଲା ରେ ଭାଇ, କ୍ୟା? କାଣା ଗୋ? ଏ, ମା, କାହିଁ ଯାଇଥିଲ ଲୋ? କାହିଁ ଯିମି ଲୋ, ଘରେ ତ ଅଛେ। ହଏ, ଘରେ ଅଛେ ବୋଲଛ। ହଁ। ମା ଗୋ, ମୁଇଁ ଯେ ପରାକେ ପରା, ଗଲିକେ ଗଲି, ଗୁଲିକେ ଗୁଲି ବୁଲି ଆଇଲି, କାହିଁ ଦେଖା ନି ପାଇଲି, କାହିଁ ଯାଇଥିଲ ବୋଲୁଛେ। ହେ ପରାକେ ପରା, ଗଲିକେ ଗଲି ଖୁଜଲେ କେନେ ପାଇବ? ହଁ। କେନେ ଥିଲି ଜାନିଛ? କେନେ ଥିଲ? ସେ କିଚେନ ରୁମରେ ଥିଲି। ଆଗ ବାବୁ। ସେ ରୁମରେ ଥିଲୁ? ଦେଖି, ଆଗ ଦେଖି, ଚିକେନ ରୁମ ଉପରେ ଥିଲେ। ହଏ। ଚିକେନ ନାଇଁ, ସେ କିଚେନ ରୁମ ବୋଇଲେ ହଉଛେ ନନି ଲୋ। ଓ। ରନ୍ଧା ଘର ବୋଲସନ୍। ଆଜି ପଡ଼ିଛେ ତେନେ ହେନ୍ତା ହେଲେ। କୁଟମାନ। କୁଟମାନ ନା। ତମର ଦାଦା ଆସବାର ଥିଲା, ହେଥିଲାଗି ମୁଇଁ ରନ୍ଧା ବଢା କରିଥିଲି। ସତେ କେଁ? କାଣା କାଣା ରାନ୍ଧୁଥିଲ ଲୋ? କାଣା କାଣା ରାନ୍ଧୁଥିଲି? ହଏ। ପିଠା ମଡ଼ା ବନଉଥିଲି ଆଘ। ପିଠା ମଡ଼ା? ଭାଇ କାଏ ବିଞ୍ଚନେ ଟହେ ରାଁଡ଼ି। ମା ଗୋ, ଅମୁଲ କ୍ଷୀର, ଅମୁଲ କ୍ଷୀର କହେ। ଦେଖି ଆଗୋ ମା, ପିଠା, ପିଠା କହି ଯାଉଛେ, କାହିଁ ଯାଉଛେ ଯେ ଶୁଙ୍ଘିଆ ଦେଖ। କାଣା କାଣା ବାସନା ହଉଛେ? ପିଠା, ପିଠା କହି ଯାଉଛେ। ହେଁ। ଗୁରସ୍, ଗୁରସ୍ କହିଦେଇ ଯାଉଛେ। ଯେ ଗୁଟେ କଥା ଲୋ ବନି। ଓଏ, ସତ୍ କଥା କହ, କାଏଁ ଯାଇଥିଲ ଯେ, ଆର୍ କିଏ ଆସିଛେ, କାର୍ ସାଙ୍ଗେ କଥା ହଉଥିଲ ଯେ କହ। ହଁ, ଆସିଛନ୍ ଜନେ। କିଏ ଆସିଛନ୍? ମୁଇଁ ମୋର୍ କାମ କରୁଥିଲି ବୋଲ ତ, ହଁ। ନାଇଁ ଠକବାର। ହଏ। ହେଲେ ଆସିଛନ୍ ଜନେ, କିଏ ଜାନିଛ? କିଏ ଲୋ? ତମେ ଚିହ୍ନି ପାରବ କି ନାଇଁ ଯେ କିଏ ଜାନିଛ, ଛୋଟ ବେଲେ ଭେଟ ପଡିଥିଲ। ସତେ କେଁ? ସେ ଆମର ଦୁତି ମକର। ଦୁତି ମକର ଆସିଛନ୍? ହୁଁ। ଇମା ସେମାନେ କାଲ ଖଟି ଯାଇଥିଲେ, ଆଜ୍ କେନ୍ତା ଆସିଲେ କାଁ? ସେ ଗୋପପୁରର ଦୁତି ମକର ଆଇଛନ୍ ଲେ। ସତେ କେଁ ଯେ କାଲ ଖଟି ଯାଇଥିଲେ, ଆଜି କେନ୍ତା ଆଇଲେ? ଇଆଡ଼େ କେନାଡ଼େ ପରେ ବୁଲି ଯାଇଥିଲେ। ହଏ। ତାକର ଗାଡ଼ି ଖରାପ ହେଇଗଲା ଯେ ପଲେଇ ଆଇଲେ। ଆର୍ ତମେ ଡାକ ଯେ ଆସବେ, ହାଡ଼େ ଲୁକି ଦେଇଛନ୍ ଆମର ବାରି ଆଡ଼େ, ସେ କଦଲୀ ବଗିଚା ଲେମ୍ବୁ ବାରି ନାଇଁ। ଆଗୋ ମାମୁ, ଦେଖିଆ ତ, ସେ ମୋର୍ ଦୁତି ମକର ପରେ ଆସିଛନ୍। ସେ ଆମର କେଲା ବଗିଚା। ଦୁତି ଯା। ହଏ। ଏ, ତାକେ ଦେଖି ଚାହିଁକରି ଦେଖବ। କେନ୍ତା? ଚୁନ୍ନିଟା ଟିକେ। କାଣା ଚୁରେଇଥିଲା ଇ? କାଣା ଚୁରେଇଥିଲା? ହଏ। ମିର୍ଚା ଗୁଟେ ବି ନି ଛାଡ଼େ। ହଁ। ଚାଉଲ ତ ଚାଉଲ କହୁଛୁ, ପାକେଟ ପାକେଟ ଧରିକରି ପାକସି। ସତେ କେଁ? ଦେଖୁଛୁ ପରେ। ଏ, ସତେ କେନ୍ ଅଛନ୍, ଡାକ ଦମା ଯାଉ ତ। ଆମର ବାରି ଆଡ଼େ ଅଛନ୍, ଡାକ ଯେ ଆସଲେ ବନି। ହେନ୍ତା କେଁ? ଜେନା ହୋ ମକର ହୋ, ମକର। ଆଗା, ପଲା, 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 ପଲା। କେନ୍ ଟ୍ରେନ୍ ଆଇଲା ଗା ଏଟା? ଏ, ଟୋରନ ପଲେଇ ଆଇଲା, ଟୋରନ। ଟୋରନ? କେନ୍ ଟ୍ରେନ୍? ହାୱଡ଼ା ଏକ୍ସପ୍ରେସ କି ଆମର? ଏ, ହାବଡ଼ି ଆଇଲା, ହାବଡ଼ି। କାଣା କେ ଚିଲଉଛ ଲୋ? ଇ ମା। ଇ ଭଲ୍ ଗଲା, ମନ୍ଦ ଗଲା, ଦୁଃଖ ଗଲା, ସୁଖ ଗଲା, କାଣା କେ ଚିଲଉଛ? ଆଁ? କେତେ ସୁନ୍ଦର ଦିଶୁଛେ ଲୋ ମକର ଏବେ। ମାମୁ। ବହୁତ ସୁନ୍ଦର ଦିଶୁଛ ଏବେ। ଦେଖ ତ ଗୋ। ହଁ, କେନ୍ତା ଅଛ? ଛୁଆ ପିଲା କେନ୍ତା ଅଛନ୍? ତୁମେ କେନ୍ତା ଅଛ? ଇଟା ପହଲା ପଚରାବାର ଜାଗାରେ କେନ୍ତା ଦିଶୁଛେ ଯେ ଆଗ କହୁଛନ୍। କେନ୍ତା ଦିଶୁଛୁ ଯେ କହୁଛେ। ଯେ ବୋଲେ ନନୀ, ମୁଇଁ ତମକୁ କେତେ ଦିନ ଶିଖାମି। କାଣା କାଣା ଖାଉଛ ରେ ମକର? କାଣା କାଣା ଖାଇକରି ଏତ୍କି ସୁନ୍ଦର ଦିଶୁଛ? କାଣା ଖାଉଛେ ବୋଲଛ? କାଣା ଖାଉଛ କହ ତ? କେନେ କହେବାର ରେ ମା, ତୁଇ ବି ହେଇତା ଟକର ସୁନ୍ଦରୀ ନା ହେଲେ ଦିଶବୁ। ଯେ କାଣା ଖାଇଲେ ସେଟା ସୁନ୍ଦରୀ ଦିଶବେ? Iron tablet. ତୋର ବୁଆ। ହେଟା ଡେଲିଭରି ମାଇଝି ମାନେ ନେହେଲା କଥାବାର୍ତ୍ତା କହୁଛନ୍ ଦେଖ ତ। ହଏ ଗା, ନେହେଲା କଥାବାର୍ତ୍ତା କାର ମୁହାଁ ଥ ତ। ଯେ ନନୀ ରେ, କେତେ ଦିନ ଶିଖାମି, ଘରକେ କିଏ ଗୁଟେ ଆଇଲେ ମୁଡ଼ିଆଟେ ମାରବ, ପାନି ଗୁଟେ ଦେବ ବୋଲସି। ସବୁ ଦିନ ଶିଖାସି। ଆଁ? ସବୁ ଦଉଥିମି ନା, ନାଇଁ ଯେବେ ଆଲଛି। ମୁଡ଼ିଆଟେ ମାନେ ଦେ ପାର। ଖାଲି ଖାଇବାଟେ ଜାଣିଛ ବହୁତ। ମରି ଯାଉଛ। ଦେ ବହୁତ ଟିକେ ଦେ। ଚଲନ ନାଇଁ ଶିଖୁଛେ, ଘର ଖଟି ଯିବା। ଦିନେ ମାରବ ବଏଲ ବଏଲ, ମୁଇଁ ଦିନ ନ ମାରିଛି। ମୁଡ଼ିଆ ମାର। ମକର ତ ଆଇଛନ୍ ଏତେ ଦିନୁ। ଆଏଁ? ଏ ଯୋଗମାୟା ନାଇଁ ହବ କା? ମୁଇଁ ମୁଡ଼ିଆଟେ ମାରୁଛେଁ ଗୋ। ହେନ୍ତା କରି ପରେ ମୁଡ଼ିଆ ମାରସନ୍। ଛାଟେ କରି ପଡ଼। ଲାଙ୍ଗଚା ଡି ପଡ଼, ହେଆଡ଼େ ଦେଖ ଆର୍ ମାର। ଜଲଦି ମୁଡ଼ିଆ ମାରା ଲୋ। ଏ ପକଡ଼ୋ। ପକଡ଼େ। ଖରାପ ନି ଭାବ, ମାରୁଛେ କେଁ? ଏ ଭଲେ ଥା। ତଲେ ଥା। ମା ତୁଇ ତଲେ ବଲା କେ ସେ ତଲକେ ପଲଉଛେ। କାର ମୁହାଁ ଗଲି ଗଲୁ? ନାଇଁ, ଗଲେଇ ଦେଲା ମତେ। ଏ ଭଲେ ଥ, ତଲେ ଥ, ମଇକ ମଲମଲଉଥ, ଦଇକ ଦଲଦଲଉଥ, ଥଣ୍ଡାକ ଥଲଥଲଉଥ, କୁକୁରକ କରକରଉଥ, ଆର୍ ଯେତେବେଲେ ଦେଖିଲେ ଆମର ଦେବେନ ଢୁଲିଆର ସାଙ୍ଗେ କିନ୍ଦରୁଥ। ଉଠ, ଉଠ। ଯେ ନାନୀ, ତାକର ସେମାନେ ବି ଆଇଛନ୍ ଲୋ। ହଁ, ଦେ ସେ ପିଲା ଆଇଛନ୍। ହଁ, ଆମର ସେ ପିଲା। ମରଣ ହରିଆ ବି ଆଇଛେ। ହଁ ଲୋ। ଛି ଗୋ ମା, କେନ୍ତା ସେ ଡବ୍ଲୁ ଡବ୍ଲୁ ଲଢୁଥିଲେ ବୋଲ। କେନ୍ ଡବ୍ଲୁ ଡବ୍ଲୁ? ମୁଡ଼ିଆଟେ ମାରି ଦିଅ। ଦିଶୁଛନ୍ ଦେଖ, ଡବ୍ଲୁ ଡବ୍ଲୁ କାଣା ବୋଲଛୁ ତ? କାଁ ଡବ୍ଲୁ ଡବ୍ଲୁ? ସତେ ଲୋ ବନି। ଆଗ ପିଲା। ଏ, ତୁଇ କାହେ, ତୁଇ ତ ସୁତେ ଠିଆ ହେଇଥିବୁ ଗୋ ବୁଆ। ବୁଆ ବସି ମୁଇଁ। ବୁଆ, ହତା କାନୁ। ହଏ ଗୋ। କେନା ଗୋ ପିଲା। ଅନା ଛି ଯାଏସ କେନ୍ତା? ମୋର ମକର ଝିଉଛନ୍ କେନ୍ତା? ହଏ, ତୋର ମକର ଘଇତା ବସି, ତୁଇ ବିଆ ଘଇତା ବୋଲବୁ। ବଲି ଗଲା ତେବେ ଘଇତା। ନାଇଁ, କନିଆ। ଦେଖ ଟିକେ, ଇ କାଲମୁହାଁ ବି ମୁଇଁ କାହିଁ ଯିମି ସେ? ଯେ ଯ ମୁଡ଼ିଆଟେ ମାରିଦେବ ଯ। ପିଲା ଗଛ। ମୁଇଁ ତମକୁ ମୁଡ଼ିଆଟେ ମାରିଦେ, ଖରାପ ନି ଭାବବ ବା। ନାଇଁ। ଆଗ ବଟେଇ ଦଉଛ ମା। ଭଲେ ଥା, ତଲେ ଥା, ନୂଆ ବନ୍ଦର କଇଁ। ଏନ୍ତା କିସ୍ତେ ମାରି ଦେମି ଯେ ଚିରକି ପକାବୁ। କାଲମୁହାଁ ଦେଖୁଛୁ, ମୁଇଁ ଭଲ୍ କଥା କହେବାରେ ବୋଲୁଛେଁ। ଏଇ ତାକର କଥା ନାଇଁ ଧରବ, ଇ ମାନେ ଖେଚିଡ଼ିଆଟା ଜାନଛ କି ନି? ଆଁ? କିଏ ଜାନଛେ ନା, ହେଲା କଥା ମାନେ କହୁଛନ୍ ଖାଲି। ଖେଚିଡ଼ିଆଟା ନା ଗୋ। ଚାଲି ଦେଖ ତ, ଦିଅ ଗୋ, ଚାଲି ଦିଅ ଗୋ। ବଢ଼ିଆ ଚାଲସନ୍, ସୁନ୍ଦର ଚାଲ। ହେଲା, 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 ଏ ବୁଆ, ହେଲା ଗୋ, ହେଲା। ହେଲା। ହେଲା, ହେଲା। ଆଗ ପିଲା। ହଁ। ଭଲ ଅଛ? ଏକ ନମ୍ବର, ଡେଣା ଦେଖବୁ କା? ହେ, ଏ ତ ଡେଣା ଦେଖେଇ ଯାଉଛେ। ମୋର ମକର ଖାଇବା ପିଇବା ଭଲସେ ଦେସନ୍। ଦଉଛନ୍, କାଁ କରବୁ କଥାତି? ଏକ ନମ୍ବର ଦେଶୀ। ଆଁ? ଏ, କେନ୍ କାଳରେ କି ବେଲେ ନା, କେନ୍ତା ଆଇଛନ୍ ମକର? କେନ୍ତା ଆଇଛନ୍? ସେ କାହ୍ନୁ ନା କାଁ? ମତେ ଯେନ୍ ମାଇ ବୋଲସନ୍। ମାଇ ବୋଲସନ୍। ହଁ, ସେ ପିଲା ଲାଡ଼େ କହିଲେ କି ଗେଲେ କହିଲେ, ମୋର୍ ମାଇକେ ଜଗ୍ ଆନିଦେବ ବୋଇଲେ ଯେ ତାକର କଥା ଦେଖ ତ, ହାଇ ଖାଇ ଆଇଛନ୍ ଯେ। ନା ରେ ଭାଇ, ଖାଇ ପିଞ୍ଚ ଟହେଲାଣି, ଆମର୍ ଘରକେ ଆସିକିରି ଆମକୁ ବେଶୀ ଡାକେ, ଭାଇ ଖାଇକେ ଦେମି। ଏ, ଏ ବହୁତୁରି, ଏ, କାକେ ସବୁ ଦିନ ମୋର୍ ଶାଗ ଖାଇ, ମୂଲା ଖାଇ, ପକଡ଼ି ଖାଇ, ଇଟଲି ଖାଇ, ପଟକି କିଛି, କାଁ କାଁ କରବୁ କାଁ? କାଁ କରବୁ? କାଁ କରବୁ? କାଁ କରବି? ଭାଇ ଖାଇକେ କୁଟକୁ କୁଟା, କୁଟକୁ କୁଟା, କୁଟକୁ କୁଟା ଦେମି ନୁଆ। ମୁଇଁ ବି ବହୁତୁରି କେ ଦେଇଦେମି ଯା। ମୁଇଁ ବି। ନି ମରି ଯା କାଁ? ହଏ ନା? ମାମୁ, ଯିବ କି ନାଇଁ ଯ? ନାଇଁ ଯାମ ଆମେ। ନାଇଁ ଯ? ଏଟା ଭଲ୍ କାମ ନାଇଁ ସେ। ଭଲ୍ କାମ ନାଇଁ, ମୋର୍ ସତୀ ସାବିତ୍ରୀ ପାର୍ବତୀ, ମୋର୍ ବୈଠା ଜାଲି, ମୋର୍ ଡିବିରି ଜାଲି, ମୋର୍ ଲଣ୍ଠନ ଜାଲି। ମୋର୍ ଲାଇଟ୍ ଜାଲି। ଜାଗର ଜାଲି ବୋଲ। ଗୁଟେ ପତିରୁ ଅଲଗା ପତି କଲେ ଭଲ୍ ନାଇଁ ସେ, ଜାନିଛ କି? ଭଲ୍ ନାଇଁ? ହଁ। ଦେଖ ମାମୁ, ଭଲ୍ ନାଇଁ ପରେ। ହଏ ଲୋ, କହେମି? କହ ତ। ଯେତେ ପତି କଲା ନାରୀ ନାଇଁ ସତୀ। ଓଏ, କହିଲେ ରେ, ବହୁ। ବହୁ ନାଇଁ ବୋଲବ ନା ଗୋ, ମକର ବୋଲବ। ହଁ, ବହୁ, ବହୁ। ହେ ଯେତେ ପତି କଲା ନାରୀ ନାଇଁ ସତୀ। ହେ ଯେତେ ପତି କଲା ନାରୀ ନାଇଁ ସତୀ। ହେ ଯେତେ ପତି କଲା ନାରୀ ନାଇଁ ସତୀ ଲୋ ଶୁନ। ହେ ରାଧେ ଶୁନ, ହେ ବହୁ ସୁର ପୁରାଣ ନୀତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି। ମୋର୍ କଥା ଶୁନି ଫାଟି ଯିବା ତୋର୍ ଛାତି ଲୋ ଶୁନ। ରାଧେ ଶୁନ, ହେ ବହୁ ସୁର ପୁରାଣ ନୀତି। ଦେଖ ତ, ମଲା ରେ, ମଲା ରେ। ମା ପରଲେ ଛିଡ଼ି, ତାର ବହୁତ ଦିନ ତକ ଲେଖାନ୍ ଯିବାର ଲାଗି ହଁ କଲାନ। ଇତାକେ ଚିଆ। ଯାଉଛେ। ଏ ମର୍ ନି କାଏ ଆମେ ବୋଲଛେ। ହେତି ଲାଗି ମାମୁଁ ଗେ, 100ଟା ଘଇତା କଲେ ବି ଅସତୀ ନାଇଁ, ଜାନିଛ? ଦେଖୁଛ ଗୋ ମା, ପର ବୀର ମହତିଆ, ମା ପର ବୀର ରକ୍ତିଆ, ମୁନମୁସିଆ, ପରଦୁଷ୍ଟିଆ, କୁକୁରା ଖୁରା ନାଇଁ କଣ ହବାର, କେନ୍ତା କଥା ମାନେ କହୁଛନ୍? ତମେ ଯଦି ଅଛ ଆର୍ ଏନ୍ତା କଥା ମାନେ କହୁଛନ୍, ନାଇଁ ଥିଲା ବେଲେ କଣ, ନାଇଁ କଣ? ନାଇଁ କରୁଥିଲେ। ନାଇଁ ଥିଲା ବେଲକେ, ୱାନ୍, ଟୁ, ଥ୍ରୀ, ମୋର ଘଇତାର ଧର୍ମ ଅଲ୍ ଇଣ୍ଡିଆ ଫ୍ରି। ଆର୍ ମୋରଟା ଫ୍ରି। ଡେଲି ତିନଟା ପକାସି। କାଣା? ଚିପା ଚିପି। ବୋଇଲେ? Pouch, pouch. Pouch, pouch. ନା ଗୋ ମାମୁଁ, ଇମାନେ କାଁ ଗୁଟେରୁ ଯୁଡ଼େ ହେଇଗଲେ କାଁ ଅସତୀ ହେଇଯିବେ ପିଲା ନିକେ ଗଲେ? ଏ, ଗୁଟେରୁ ଯୁଡ଼େ ହେଲେ କେନେ ଅସତୀ ହେସନ୍? ମୁଇଁ କାଥି ଲାଗି କହୁଛେଁ ଜାନିଛ? ମାମୁଁ ଗୋ, ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବରେ ଗୁଟେ ପତି ଲୋ, ଦିନେ କେ ବରେ ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବରେ ଗୁଟେ ପତି ଲୋ, ଦିନେ କେ ବରେ ଗୁଟେ ପତି। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ନା ଗୋ ମାମୁଁ। ହଁ। ଆର୍ ତୁମେ କାଁ, ଆସ, ଆସ। ଖାଇ, ଖାଇ। ଇତାର ନାମ ନର୍ମଦା ଲୋ, ରାମାୟଣର କଥା। ଆର୍ 100 ପତି ବରି ସେ ହେଲା ସତୀ। 100 ପତି ବରି ସେ ହେଲା ସତୀ। 100 ପତି ବରି ସେ ହେଲା ସତୀ ଲୋ, ଶୁନ୍, ହେ ରାଧେ ଶୁନ୍, ହେ ବହୁ ଶୁନ୍ ପୁରାଣ ନୀତି। କେନ୍ତା? ଠିକ୍ ହଉଛେ। ଯ ମର ନାଇଁ। ହେଟା ପହେଲା ଭେଟ ଘାଟ ହେଲୁ। ଏ, ମୁଇଁ ବି ପହେଲା ହେମି ଘାଟ। ତୁଇ କେନ୍ତା? ନି, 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 ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ହେଟା ଭୁର୍ତଉଥିନି। ଭୁର୍ତଉଥିଲୁ। ମୁଇଁ ବି ଭୁର୍ତାମି ଯାଉଛେ। ହେନ୍ତା ନାଇଁ ମାମୁଁ ଗୋ, ଭୁର୍ତା ଭୁର୍ତି ନାଇଁ ଚଲେ। ଇ ଯେନ୍ ଗୁଟେରୁ ଯୁଡ଼େ ହେଇଗଲେ ଅସତୀ ହେମି ବୋଲିକିରି ନାଇଁ, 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 ନାଇଁ ବୋଲୁଛ। ହଁ। ହେନ୍ତା ନୁହେଁ ସେ। କେନ୍ତା ସେ? କାଥି ଲାଗି କହୁଛି ଜାନିଛୁ? ହି ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କଥା ପଦେ କହୁଥିବୁ। ଯାହା କରୁଛୁ, ଜାଣା କରୁଛୁ, କରୁଥା ନା ଗୋ। ହେଲେ ସତ୍ କହେବୁ। ହି ସତ୍ କହେଲେ ଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି, ଯେତେ ପତି କଲେ ନାରୀ ନାଇଁ ଅସତୀ। ମୋର୍ କଥା ଶୁନି ଫାଟି ଯିବା କଥା। ରାଧେ ଶୁନ୍, ବହୁ ଶୁନ୍ ପୁରାଣ ନୀତି। ଯ କହେବ ଯ। କେବେ କେବେ ନାଇଁ ଯେ, ଯଦି ନାଇଁ ଯିବା, ହେ ପିଲା ମରି ଯିମି, ବିଷ ଖାଇମି, ମରା ଖାଇମି, ଉଚକି ହେମି ବୋଲୁଛେ। କିଏ ତନେ କହନେ ବୋଲେ, ବାଦର ମରି ଯାଉଛେ ଲାଗବା। ହଁ। ସତେ, ଚାଲ ଯିମା, ଚାଲ। ନାଇଁ ଯ ଆମେ। ନାଇଁ ଯ? ନାଇଁ। ମା ଗୋ, ଆର୍ କେନ୍ତା ସେ ଏନ୍ତା, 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 ଏନ୍ତା କଲା? ହଁ, ଏଟା ପଲ, ପଲ, ପଲ ବୋଲଥିଲି ତମକୁ। ଦେଖୁଛ ଲୋ, ଦେଖୁଛ। ଯେ ଗଲେ ଅସୁବିଧା କାଣା ହେବା? କେତେ ଅସୁବିଧା ହେବା? ଆମର ଘରେ ଖସି ଦେବାଟା କିଏ କରବା? ମା ଗୋ କୃଷ୍ଣା, ହଁ କି ନାଇଁ? ହଁ। ଚାଲ ନା, ଚାଲ। ନାଇଁ ଲୋ, ମକର, ଭଲ ନାଇଁସି। ଆର୍ ଯ ସେ ବାବୁ ଘରକୁ କହିଦେବ, ତମର ମାଇ ପରେ ନାଇଁ ଆସିପାରନ ଗୋ ବାବୁ। ଆର୍ ତମେ ପରେ ନିଜେ ଯ ବୋଲବ ଯ। ମାମୁଁ, ଦେଖିଲୁ? ହେଥି ଲାଗି ଆଜିକାଲି ଯେକୌଣସି କାମ କରୁ ନିରାଶା ନାଇଁ ହେବ ମକର। ଦେଖ, ନାଇଁ ବୋଇଲେ ଯେ କାଣା ଘରକେ କହି ପଠାଲେ ନ ତମର ବହୁ। ଏ, ମତେ ଗଲା ନାଇଁ କିଛି କହି ତ। ଆଇଲେ ଦେଖ ମାନେ ଦୁଇ କଣ କଥା ମୋର ପଚା ମୁଁ ଏନ୍ତା କଥା ମାନେ ଯେନ୍ କହିଛନ୍। ନାଇଁ ପଚାବ, କଞ୍ଚା ରଖିଥିବ 4 ଦିନ ବୟତର ଯିବା। ଏ ଦେଖ, ଏଇଟା ରାମାୟଣର କଥା ଯାଇଛେ, ମୋର ନାଁ ଲକ୍ଷ୍ମଣ, ଆଶୀର୍ବାଦ ଟିକେ ଦେବେ ଭାଇ। ଯେ ମକର, ସେଇ ଆମର ଆଜ୍ଞା ସେ କଳାର ସମ୍ମାନ କରିଛନ୍, ତାଙ୍କର ନାଁ ପରେ ହଉଛେ ଲକ୍ଷ୍ମଣ। ସେଇ ଲକ୍ଷ୍ମଣ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କୁମାର। ସେ ମା ଜଗତ ଜନନୀ ମହିଷାମର୍ଦିନୀ କିମ୍ବା ସେ ଆମର ଦକ୍ଷିଣ କାଳୀ ମା, ତାଙ୍କ ଘଣ୍ଟ ଘୋଡ଼େଇ ରଖିଥାନ୍ ବୋଲେ ଆନନ୍ଦ କୁମାର। ଆରେ, ହଁ। ଯ ମକର ଫିରି ଯାଉନ। ତାହେଲେ ଭାଇ ଫିରି ଯାଉଛେ ହେଲା? ଯାଉଛେ, ଫିରି ଯାଉଛେ। ହଁ, ଯ କହିଦେବ ସେ ବାବୁ ଘରକୁ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବଳ ସଜନୀ ମାନିଲ ନାଇଁ।